ଦେଖୁନ୍, ଆଗରୁ ଆପଣମାନେ କେନ୍ସି ଠାନେ ଦେଖି ନାଇଁ ଥିବେ କି ଶୁନି ନାଇଁ ଥିବେ। ଆଏଜ୍ ଇଟା ପହେଲା ଦେଖବାକେ ମିଲଲା ଶ୍ରୀ ମୟୂରୀ କଲେକ୍ସନ ଷ୍ଟୋରରୁ ନଅ ମୁଖୀ ସମ୍ବଲପୁରୀ ଶାଢ଼ୀ। ଆଗରୁ ଆପଣମାନେ ଦେଖିଛନ୍ ସାତ ମୁହିଁ, ପାଞ୍ଚ ମୁହିଁ, ଇଟା ଏ ନଅ ମୁହିଁ। ଦେଖୁନ୍ କେନ୍ତା ହେଇଛେ, ଦେଖୁନ୍ କେତେ ବାରିକି ୱାର୍କ ହେଇଛେ, ଦେଖି ପାରୁଛନ୍। ଆଉ ଇତାର ଧଡ଼ି ଦେଖୁନ୍ କେତେ ଉଷାର ରହୁଛେ। ଏ ଦେଖୁନ୍। ତାର ବ୍ଲାଉଜ ଆସବା। ଇଟା ତାର ବ୍ଲାଉଜ ପିସ୍। क्या बात है! ଏଟା ବ୍ଲାଉଜ ଆସବା, ଏଟା କୁଚରେ ଆସବା। ଇଟା କୁଚରେ ଆସବା, ନାଇଁ କେଁ? ଲୁକ୍‌ଟା ଜଣା ପଡ଼ବା। ମାନେ ପାଟଲି ଶାଢ଼ୀ ଗୁଟା ନୂଆ ଲୁକ୍‌ରେ ଦେଖବାକେ ମିଲଲା। ଆପଣମାନେ ଆଗ 18 ଇଞ୍ଚର ଦେଖୁଥିଲେ, ଇଟା ତ 2 ଫୁଟର ଏ। 7200। ବାପ ରେ ବାପ, ଦେଖୁନ୍ କେନ୍ତା ଚମକୁଛେ ଦେଖୁନ୍, ପୁରା ରେଡିୟମ ଲେଖେ। ଆର୍ ଇତାର ପୁରା ଶାଢ଼ୀର ଲୁକ୍ ଦେଖୁନ୍, ଇଟା ଆଞ୍ଚଲ ସାଇଡ୍, ପଦମ ଫୁଲ ଉପରେ ହଂସ, ବହୁତ ସୁନ୍ଦର ବାନ୍ଧ ପଡ଼ିଛେ। ଆଉ ଦେଖୁନ୍ ଧଡ଼ିର ବାନ୍ଧ। ୟୁଟ୍ୟୁବ ଫ୍ୟାମିଲି ଯେନ୍ ମାନେ ଆମର ଦେଖୁଛନ୍ ୟୁଟ୍ୟୁବ, ତାର ମାନେ ସମ୍ବଲପୁରୀ ପ୍ରେମୀ ଅଛନ୍ ତାର ମାନେ। ସମ୍ବଲପୁରୀ ପ୍ରେମୀ ମାନେ ହିଁ ମାନଙ୍କର ଲାଗି ବହୁତ ବଢ଼ିଆ ବଢ଼ିଆ ଅଫର ବି ଅଛେ। ହଁ। ଆଉ ଆପଣମାନେ ଆସୁନ୍। ଆଉ ସମ୍ବଲପୁରୀ ଏକ୍ସପ୍ଲୋରକେ ଟିକେ ଲାଇକ୍ ଏଣ୍ଡ ସେୟାର, ସବସ୍କ୍ରାଇବ ଜରୁର କରୁନ୍। ମୋର୍ ଟାର୍ଗେଟ ଆଜ୍ଞା ଅଛେ 100K ହେବାଟା। ଆଜିର୍ ଭିଡିଓ କମାଲ ଧମାଲ ବୱାଲ ହେଇଯିବା। ଆଜି ବରଗଡ଼କେ ମୁଇଁ ପହଞ୍ଚି ସାରିଛେ, ବର୍ତ୍ତମାନ ମୁଇଁ ଅଛେ ଶ୍ରୀ ମୟୂରୀ କଲେକ୍ସନକେ। ଆଉ ଆଜି ମୁଇଁ ଯାହାର ଘରେ ଅଛେ, ଆପଣମାନେ ତ ଜାନିଛନ୍, ସେମାନେ ପୁରା ନିଜେ ଶାଢ଼ୀ ବୁନାସନ୍ ବି। ଆପଣମାନଙ୍କୁ ତାଙ୍କର ସେଟଅପ୍ ବି ମୁଇଁ ଦେଖଉଛେ। ଦେଖୁନ୍ କେନ୍ କେନ୍ ହିସାବେ ଇଟା ସେଟଅପ୍ ଲଗେଇଛନ୍, ଇଟା ସବୁ ଶାଢ଼ୀର କାମ ଧାମ ଚାଲିଛେ। ଆସୁନ୍ ଆମେ ସବୁଠାନୁ ପହେଲା ମନୋଜ ଆଜ୍ଞାଙ୍କର ସାଙ୍ଗେ ଭେଟଘାଟ ହେମା। ମନୋଜ ଆଜ୍ଞା, ନମସ୍କାର। ଜୁହାର, କେନ୍ତା, ଭଲ୍ ଅଛନ୍? ବହୁତ ବଢ଼ିଆ। ଚଲୋ, ଠିକ୍ ଅଛେ। ତାର ବାଦେ ନାନୀଙ୍କ ସାଙ୍ଗେ ବି ଭେଟଘାଟ ହେମା। ନାନୀ, ଜୁହାର। ତ ମନୋଜ ଆଜ୍ଞା, ଇ ଭିଡିଓରେ ଆମର ଲାଗି ଖାସ୍ କଲେକ୍ସନ କାଣା ରହେବା, ଖାସ୍ ଆମର ଅଡିଏନ୍ସଙ୍କର ଲାଗି? ଆଜି ଆମର ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଅଛି। ଆଜ୍ଞା। ଯେନ୍ ବି ଶାଢ଼ୀ ନେବେ, ବହୁତ ବଢ଼ିଆ ଲମ୍ବା ଚଉଡ଼ା ରହୁଛେ। ଆଚ୍ଛା, ଆଚ୍ଛା। ପୁରା କ୍ଲିୟର ଶାଢ଼ୀ ମାନେ। ହଁ, ଆଉ ଡିସକାଉଣ୍ଟ ଅଫର ପୁରା କାଣା ରହେବା ଆଜ୍ଞା? ଡିସକାଉଣ୍ଟ ଇହାଁ ଧନୁଯାତ୍ରା ଅଫର ଚାଲିଛେ ପୁରା ବହୁତ ବଢ଼ିଆ। ଇ ମାସଟା ପୁରା, ଜାନୁଆରୀ ମାସଟା ପୁରା ଅଫର ହି ଅଫର ଅଛି। ଆଚ୍ଛା, ଏ ଧନୁଯାତ୍ରା ଅଫର। ସ୍ପେଶାଲ ଅଫର ଅଛି। ହଁ। ଆପଣ ଯେନ୍ ମାନେ ଭିଜିଟ କରବେ ଆମର ସପକେ ଆସିକରି, ଆଚ୍ଛା। ସେମାନେ ହିଁ ଜାନି ପାରବେ କି ଆକ୍ଚୁଆଲି ଡିସକାଉଣ୍ଟ କାଣା ଅଛି। ଇଏ ବାପ ରେ ବାପ। ଆସୁନ୍ ଭିଡିଓକେ ଷ୍ଟାର୍ଟ କରମା। ଆଉ ଶାଢ଼ୀ କଲେକ୍ସନ ମାନେ ଦେଖୁନ୍, ପୁରା ପ୍ରପର ୱେଟ୍‌ରେ ଅଛେ ଶାଢ଼ୀ ଆଉ ପୁରା ଫାଇନ୍ ସୂତା କଲେକ୍ସନ। ଦେଖମା କେନ୍ତା ଡିଜାଇନ ଅଛେ ଆଉ କେନ୍ତା ରେଟ୍ ଅଛେ, ସବୁ ଆମେ ଜାନମା। ତ ଆଜ୍ଞା, ଇ ଶାଢ଼ୀ ଆପଣ ଦେଖାବେ, ନାନୀ ଘରେ ଦେଖାବେ? ଇ ଶାଢ଼ୀ ମୁଇଁ ଫାର୍ଷ୍ଟ ଷ୍ଟାର୍ଟିଂ ମୁଇଁ କରୁଛେ। ଆଚ୍ଛା, ଆଜି ଆପଣ ମୁଲ କରବେ। କରୁଛେ। ଚାଲ, ଠିକ୍। ଦେଖାବେ। ହଁ, ହଁ, ହଁ। ଆମର ବିହାଘରିଆ ବଡ଼ବୋଉ ମାନଙ୍କର ଲାଗି ଇହାଁ ସ୍ପେଶାଲ ଡିସକାଉଣ୍ଟ ଚାଲିଛେ ବି। ଚାଲିଛେ? ଧନୁଯାତ୍ରା ବି ଅଫର ବି ଚାଲିଛେ। ଆଚ୍ଛା, ଆଚ୍ଛା। ଆପଣ ଦେବା ନେବା ଲାଗି ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଅଛେ। ଆଚ୍ଛା। ଦେଖି ଦଉନ୍। ଆଚ୍ଛା। ଏ ଦେଖୁନ୍। ଏ ଦେଖୁନ୍, ଇ ଶାଢ଼ୀ ଦେଖୁନ୍। ବ୍ଲୁ ଟାଇପର ଅଛି ଯେନ୍ ଅଛି। ହଁ, ହଁ, ହଁ। ମାତ୍ର 2300 ଟଙ୍କାରେ। ଆଜ୍ଞା, ମାତ୍ର 2300? 2300 ଟଙ୍କାରେ। ଲେକିନ୍ ଇତାର ସୂତା ତ ବନେ ଫାଇନ୍ ଅଛି ଇଟା। ପୁରା ଫାଇନ୍ ଅଛି। ଆଉ ପୁରା ସବୁ ଯୁଡ଼ା ଯୁଡ଼ା ମିଳିଯିବା, ଦେଖି ଦଉନ୍। ଆଚ୍ଛା, ଏ ଦେଖୁନ୍। ସବୁ ଯୁଡ଼ା ଯୁଡ଼ା ଅଛି। 2300 ଟଙ୍କାରେ ଆପଣମାନଙ୍କୁ ଏତ୍କି ଫାଇନ୍ ସୂତାରେ ଶାଢ଼ୀ କେନ୍ସି ଠାନେ ନାଇଁ ମିଲେ। ଦେଖୁନ୍ କଲେକ୍ସନ ଭେରାଇଟି। ଦେଖୁନ୍, ପୁରା ଯୁଡ଼ା ଯୁଡ଼ା ଆପଣ ପାଇଯିବେ। ଏଇଟା ବି ସେଇ ପ୍ରାଇସ୍ ହେ 2300 ଟଙ୍କା। 2300? ମାତ୍ର 2300 ଟଙ୍କା। ଆଚ୍ଛା, ଏଇଟା ବି ଯୁଡ଼ା ଆମକୁ ମିଲବା, ନାଇଁ କେଁ? ପୁରା ଯୁଡ଼ା ଯୁଡ଼ା ଦେଖୁନ୍। ପୁରା ସୁପର ଫାଇନ୍ ସୂତା କଲେକ୍ସନ। ଆର୍ ପାନ ପତର ଡିଜାଇନ ଦେଖୁନ୍। ଇ ଶାଢ଼ୀ ଦେଖୁନ୍। ପାନ ପତର ଡିଜାଇନ। 2400 ଟଙ୍କା ମାତ୍ର। ଆଚ୍ଛା, ଆଚ୍ଛା, ମାତ୍ର 2400? ମାତ୍ର 2400 ଟଙ୍କା। ଏ ଦେଖୁନ୍, ଏଇଟା ପାନ ପତର ଡିଜାଇନ ନାଇଁ? ପୁରା ସବୁ ଯୁଡ଼ା ଆସିଯିବା। ଆଚ୍ଛା। ଏଇଟା ବି ଯୁଡ଼ା ଆସିଯିବା ଦେଖୁନ୍। ମାତ୍ର ପୁରା ବିହାଘର ବଡୁ ଘର ଲାଗି। ପୁରା 2500 ଟଙ୍କା ଦେଖୁନ୍ ଶାଢ଼ୀ ଦେଖୁନ୍। ମାତ୍ର 2500 ଆଜ୍ଞା? ମାତ୍ର 2500। ଆଜ୍ଞା, ଏଇଟା ତ ପୁରା ମହଙ୍ଗା ଶାଢ଼ୀ ଲେଖେ ହେଇଛେ। ପୁରା 2500 ଟଙ୍କାରେ। ମାତ୍ର 2500। ଏ ଦେଖୁନ୍, ଡବଲ ଡବଲ ରହୁଛେ। ଆର୍ ଆଜ୍ଞା, ବେପାରୀ ମାନଙ୍କର ଲାଗି କେନ୍ତା ରେଟ୍ ମାନେ ରହେବା, ଯେନ୍ ମାନେ ମୋଟାମୋଟି ଘିନବେ? ଯେ ମୋଟାମୋଟି ଘିନବେ, ଆମକୁ କଣ୍ଟାକ୍ଟ କରବେ। ଆଚ୍ଛା, ଆଚ୍ଛା। ଆଉ ସେ ହିସାବ ଆମେ କଥାବାର୍ତ୍ତା ହେଇକି ଚାଲ, ଠିକ୍ ହେ ତବ। କିଛି ତ ସିକ୍ରେଟ ରହେବାର କଥା ନି କେଁ? ଆଚ୍ଛା, ଏ ଦେଖୁନ୍। ଏ ଦେଖୁନ୍। କେତେ ସୁନ୍ଦର ଶାଢ଼ୀ ଦେଖୁନ୍। ଏ ଦେଖୁନ୍, ବ୍ଲୁ ଧଡ଼ି, ବିହାଘର ବଡୁ ଘର ଲାଗି ଦେଖୁନ୍ ଶାଢ଼ୀ ବହୁତ ସୁନ୍ଦର ହେଇଛେ। ଆର୍ ଏତ୍କି ଫାଇନ୍, ମୁଇଁ କାଣା କହେମି, ପୁରା ଫାଇନ୍ ସୂତା କଲେକ୍ସନ। ଏ ଦେଖୁନ୍, ପୁରା ଶାଢ଼ୀର ଲୁକ୍। ପୁରା କ୍ଲିୟର। ଦେଖି ପାରୁଛନ୍। ମାତ୍ର 2700 ଟଙ୍କା। 2700। ଦେଖୁନ୍ ଶାଢ଼ୀ କଲେକ୍ସନ, ଫଟୋ ଫଟାଫଟ ଉଠୁନ୍। ଚୂଡ଼ା ପୁରା ଅଛି। ପୁରା ଜୁଡ଼ା ଜୁଡ଼ା। ପୁରା ଜୁଡ଼ା ଜୁଡ଼ା, ଲମ୍ବା ଚୂଡ଼ା ପୁରା ଅଛି। ଦେଖୁନ୍ କଲେକ୍ସନ, ମାତ୍ର 2700 ଆଜ୍ଞା ଘରେ ବତେଇଛନ୍। ଆର୍ କଲେକ୍ସନ ଦେଖାମା, ଇଟା ଗୋଟେ ଦେଖୁନ୍, ଆପଣମାନଙ୍କୁ ଡବଲ ମିଲିଯିବା, ନାଇଁ କି? ହଁ, ଡବଲ, ଡବଲ। ଡବଲ ମିଲିଯିବା। ଏଇ ଦେଖୁନ୍, କ୍ଲିୟର ଦେଖୁନ୍, କେତେ ବଢ଼ିଆ କାମ ହେଇଛି ଦେଖୁନ୍ ଏଇଟା। ଏ ଦେଖୁନ୍, ଶାଢ଼ୀର ପୁରା କାମ ଦେଖୁନ୍ ଆପଣମାନେ। ମୁଁ ଆପଣଙ୍କୁ ପୁରା ଡିଟେଲରେ ଦେଖଉଛେ। ପୁରା ସୁପର ଫାଇନ ସୂତା କଲେକ୍ସନ। 2700 ଟଙ୍କା ଏଇଟା। 2700। 700 ଟଙ୍କା, ହଁ। ଆଚ୍ଛା, ଆଚ୍ଛା। ଏଇଟା ବି ଦେଖୁନ୍। ତ ଆଜ୍ଞା, ଯେନ୍ ମାନେ ରିଟେଲିଂ ରେ ନେବେ ଖଣେ ଅଧିକ, ତାଙ୍କର ଲାଗି ଇଟା ହିଁ ରେଟ୍ ରହିବା କି କିଛି ଆଉ କମ ହେବା? ନା, ଏଇଟା ଯେନ୍ ଅଛି ପୁରା ଫାଇନାଲ ପ୍ରାଇସ୍ ଅଛି। ଆଚ୍ଛା। ଆଚ୍ଛା, ଏଇଟା ଦେଖୁନ୍। ଆରେ ବାପରେ, ପୁରା ୟୁନିକ୍ ପ୍ୟାଟର୍ନ ରେ କଲେକ୍ସନ ଦେଖୁନ୍, ପୁରା ୟୁନିକ୍ ପ୍ୟାଟର୍ନ। ପୁରା ଯୋଡ଼ାଟା ଆପଣ ପାଇଯିବେ। ହଁ, ହଁ, ଦେଖୁନ୍। ଦେଖୁନ୍। ଆଚ୍ଛା, ବହୁତ ସୁନ୍ଦର କଲେକ୍ସନ ଟେ ହେଇଛେ। ଦେଖୁନ୍, ସେଇ 2600 ଟଙ୍କା ଦେଖି ଦଉନ୍। ଏଇଟା ଆଜ୍ଞା 2600? ହଁ। ଏଇ ବାପରେ, ଦେଖୁନ୍, 2600 ଟଙ୍କାରେ କଲେକ୍ସନ। ନାଇଁ, ଏଇ ସାଇଡ୍ ଟିକେ ହାଇଲାଇଟ୍ କରିଦେବେ ଟିକେ, ବନେ ସୁନ୍ଦର ଲାଗଲା। ଏ ଦେଖୁନ୍, ମାନେ ଏନ୍ତା ଧଡ଼ି, ଏଇଟା ଟିକେ ଝୁଟି ମିଲଛେ ନାଇଁ? ପୁରା, ପୁରା। ବହୁତ ସୁନ୍ଦର ଲାଗଲା, ବଢ଼ିଆ ଲାଗଲା, 2600। 2600। ନାନୀ, ଇ ଶାଢ଼ୀ ଟିକେ ମତେ ଭଲ ଲାଗଲା, ଏଇ ଟିକେ ଦେବେ ଟିକେ। କଲର ବଢ଼ିଆ ଅଛି। କଲରଟା ଖାସ କରି ବଢ଼ିଆ ଲାଗୁଛେ। ମେହେନ୍ଦି ଗ୍ରୀନ। ଡିଜାଇନ ବି ଦେଖୁନ୍, ବନେ ସୁନ୍ଦର ହେଇଛେ। Coffee colour. ଆଜ୍ଞା, ଏଇଟା 2600 କି 2700? 2600 ଟଙ୍କା। 2600। କଲେକ୍ସନ ଦେଖୁନ୍, ପୁରା ବୁଣାକାର ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ କଲେକ୍ସନ, ଆଉ ପୁରା ଫାଇନ ସୂତାରେ, ପୁରା ଫାଇନ ସୂତା, ବଢ଼ିଆ ଲାଗଲା। ଏଇଟା ଗୋଟେ ଦେଖୁନ୍, ଏଇଟା ବଟରଫ୍ଲାଏ। Butterfly design. Pattern ଦେଖୁନ୍ ଟିକେ, କେନ୍ତା କାମ ହେଇଛେ। ଏ ଦେଖୁନ୍ କଲେକ୍ସନ, ପୁରା ବୁଣାକାର ଘରୁଆ କଲେକ୍ସନ ଦେଖୁନ୍। ଆର୍ ଇଟା ଆଞ୍ଚଲଟା କେନ୍ତା ବାହାରିବା ଆଜ୍ଞା? ଗ୍ରୀନ କଲର ରେ ତାର। ଗ୍ରୀନଟା ନାଇଁ? ବଢ଼ିଆ। ଦେଖୁନ୍, ଶୁଭ ପ୍ୟାଟର୍ନ ମାନେ ସବୁ ପଡ଼ିଛେ। ଶୁଭ, ଶ୍ରୀଯନ୍ତ୍ର, ସ୍ୱସ୍ତିକ, ସ୍ୱସ୍ତିକ। ଆଚ୍ଛା, ଇଟା କେତେ ତକ୍ ପଡ଼ବା? ଏଇଟା 2600। 2600। ପୁରା 2600 ଲାଗିଯିବା। ଆର୍ ଦେଖୁନ୍। ଦେଖୁନ୍ ଟିକେ, ତାର ଟିକେ ଅଧିକା ରେଟ୍ ଯିବା, ଦେଖୁନ୍। ଟିକେ ଅଧିକା। କେତେ ବଢ଼ିଆ ଶାଢ଼ୀ। ଏ ଦେଖୁନ୍। କ୍ଲିୟର ଶାଢ଼ୀ, ମାତ୍ର 3000 ଟଙ୍କା। ପୁରା କ୍ଲିୟର ୱାର୍କ ଦେଖୁନ୍, ପୁରା 3000। 3000। ପୁରା ଲାଇଟ୍ କଲର ରେ କଲେକ୍ସନ। ଦେଖିଦିଅନ୍। ଦେଖୁନ୍, ଆଞ୍ଚଲ ସାଇଡ୍, ଏ ଆପଣମାନେ ଦେଖିପାରୁନ୍, ପୁରା ବଡି ସାଇଡ୍ ଦେଖୁନ୍, ଯିଏ ଦେଖିଲେ ବି ଲୁଭେଇ ଯିବେ ଦେଖୁନ୍। ମାତ୍ର 3000 ଟଙ୍କା। ମାତ୍ର 3000 ଟଙ୍କା ପଡ଼ବା ଆପଣମାନଙ୍କୁ। ସ୍କ୍ରିନରେ ପୁରା ଦେଖି ପାରୁଛନ୍ ଶାଢ଼ୀ କେନ୍ତା ହେଇଛେ। ମୁଇଁ ଆପଣମାନଙ୍କୁ ଗ୍ୟାରେଣ୍ଟି ଦିଲଉଛେ, ବିଶ୍ୱାସ ଦିଲଉଛେ, ଆପଣମାନେ ଆସୁନ୍, ଇନ ଶାଢ଼ୀ ଘିନିକି ନେଇ ଯାଉନ୍, ପୁରା ବେଷ୍ଟ କ୍ୱାଲିଟିରେ ପାଇବେ। ଆର୍ ଇ ଶାଢ଼ୀ ଦେଖୁନ୍ କେନ୍ତା ଡିଜାଇନ ହେଇଛେ, 4000, 5000 ଶାଢ଼ୀ ଲେଖେ ଡିଜାଇନ ହେଇଛେ। ଆର୍ ଦେଖୁନ୍ ହାଇଲାଇଟ୍ ୱାର୍କ କେନ୍ତା ଦିଆ ହେଇଛେ। ଦେଖିଲେ ଆଞ୍ଚଲଟା ବି ଦେଖିଦେମା, ପୁରା ଫାଇନ ସୂତା କଲେକ୍ସନ, ବିହାଘର, ବଡ଼ୁଘର ସବୁ ଜାଗାରେ ଆପଣମାନେ ବ୍ୟବହାର କରିପାରବେ। ଆଉ ଶାଢ଼ୀର ପୁରା ଲୁକ୍ ଦେଖୁନ୍ କେନ୍ତା ହେଇଛେ, ପୁରା ଏନ୍ତା ଧଡ଼ି ଆପଣମାନେ ବହୁତ ମାଙ୍ଗ କରୁଛନ୍। ଆର୍ ଦେଖୁନ୍। ଏଇଟା ବି 3000 ଟଙ୍କା। ମାତ୍ର 3000। ମାତ୍ର 3000। ମାତ୍ର 3000 ଟଙ୍କା ପଡ଼ବା। ରାମା ଗ୍ରୀନରେ। ଏ ଦେଖୁନ୍, ରାମା ଗ୍ରୀନରେ ପୁରା ସବୁଠାନୁ ବେଷ୍ଟ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ। ଦେଖୁନ୍ କେତେ ସୁନ୍ଦର ସପ୍ଟାରେ ବକ୍ସ ବକ୍ସ ୱାର୍କ ହେଇଛେ। ଶାଢ଼ୀର ଲୁକ୍ ଆପଣମାନେ ଦେଖି ପାରୁଛନ୍, ମାତ୍ର 3000 ଆପଣମାନଙ୍କୁ ଲାଗବା। ଆଚ୍ଛା, ଇତାର ବଡି ସାଇଡଟା ଆମେ ଦେଖିଦେମା। ଏ ଦେଖୁନ୍, ପୁରା ଇ କିସମେ ଆପଣଙ୍କୁ ଟୋଟାଲ ବଡିରେ ୱାର୍କ ମିଲିଯିବା। ସେ ପ୍ରାଇସ୍ 3000 ହିଁ ପଡ଼ବା। 3000 ରହେବା। ବଢ଼ିଆ। ଇହାଦେ ଆମେ କିଛି ମାନେ ପୁରା ହିଡେନ୍ କଲେକ୍ସନ ଦେଖମା, ପୁରା ସିଲେକ୍ଟେଡ କଲେକ୍ସନ ମାନେ ଦେଖମା, ଯେନ୍ଟା କି ଆଜି ଭିଡିଓରେ ପହଲା ଦେଖବାକେ ମିଲବା। ଆଉ ଏଠି ଦେଖୁନ୍ କେତେ ସୁନ୍ଦର ସୁନ୍ଦର ରଙ୍ଗ ବିରଙ୍ଗୀ ଶାଢ଼ୀ ମାନେ ସବୁ ଅଛେ। ଆଉ ଦେଖୁନ୍ ମନୋଜ ଆଜ୍ଞା ଗୋଟେ ବହୁତ ସୁନ୍ଦର ଶାଢ଼ୀଟେ ଧରିଛନ୍। ଆଉ ଏଇଟା ଯେନ୍ ଶାଢ଼ୀ ଅଛେ, ହଁ। ଏଇଟା ଆମର ପୁରୁଣା ଡିଜାଇନ ବି ହେ। ଆଜ୍ଞା, ଏଟା ଧଡ଼ି ଶାଢ଼ୀ କହେମା କି ଥାନ ଶାଢ଼ୀ କହେମା? ଥାନ ଶାଢ଼ୀ କହେମା ଆଜ୍ଞା। ଥାନ ଶାଢ଼ୀ କହେମା। ଥାନରେ ପେପର ଡିଜାଇନ ହେଇଛି। ଥାନରେ ପେପର ଡିଜାଇନ। ହଁ, ଆଚ୍ଛା, ଆଚ୍ଛା। ଏ ଦେଖୁନ୍, ବହୁତ ସୁନ୍ଦର କଲେକ୍ସନଟେ ଆପଣମାନଙ୍କୁ। ଆପଣ ଯେତେ ପିସ୍ କହିବେ ସେତେ ପିସ୍ ମିଲବା। ଯେତେ ପିସ୍ କହିଲେ ମିଲବା। ପୁରା ଯେତେ ପିସ୍ କହିବେ ସେତେ ପିସ୍ ମିଲବା। ଦେଖୁନ୍, ଡିଜାଇନ ବି ଦେଖୁନ୍ କେତେ ସୁନ୍ଦର ପଡ଼ିଛେ। ଆଉ ଇତାର ଆଞ୍ଚଲଟା ବି ଦେଖିଦେମା। ଦେଖୁନ୍, ବହୁତ ସୁନ୍ଦର ହେଇଛେ। ଶାଢ଼ୀ ଆମର ଗ୍ରୁପ ମାନଙ୍କର ଲାଗି ବହୁତ ସେଲ୍ ହେସି। ଇଟା ଗ୍ରୁପ ଲାଗି ବି ବ୍ୟବହାର ହେଇ ପାରବା? ହଁ, ଆରାମ ସେ ହେଇପାରବା। ବହୁତ ବଢ଼ିଆ। ଆର୍ ଇଟା କେତେ ଲଗାବେ ଆଜ୍ଞା? ମାତ୍ର 3200 ଟଙ୍କା। ମାତ୍ର 3200? 200 ଟଙ୍କା। 3200 ଟଙ୍କା। ଏକ ନମ୍ବର ବେଷ୍ଟ କ୍ୱାଲିଟି ଶାଢ଼ୀ ଦେଖେଇଛନ୍। ଆର୍ ଆଉ ଦେଖୁଛୁ ଆମେ, ଦେଖୁନ୍, ହଁ। ଦେଖୁନ୍, ଇ ସବୁ ଟେରାକୋଟା ଶାଢ଼ୀ, ଇ ସବୁ ଡିଜାଇନ ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍। ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ଇ ଡିଜାଇନ ଶାଢ଼ୀ ଆପଣମାନେ କେନ୍ସି ଠାନେ ଦେଖି ନାଇଁ ଥିବେ। ନାଇଁ। ଆଜି ଇଟା ପହଲା ଆମକୁ ଦେଖବାକେ ମିଲଲା ବରଗଡ଼ ଶ୍ରୀ ମୟୂରୀ କଲେକ୍ସନ ଷ୍ଟୋରରୁ। ଆଉ ଇ ଶାଢ଼ୀର ପୁରା ଲୁକ୍ ଦେଖମା। ଆମର ଇ ଶାଢ଼ୀ ତ ବ୍ଲାଉଜ ତ ନାଇଁ ଆସେ, ଲେକିନ୍ ଇ ଶାଢ଼ୀ ମାନକୁ ଯେତେ ଅଛେ ସବୁ ବ୍ଲାଉଜରେ ଆସବା ଇହାଦେ। ଆଚ୍ଛା। ମିଲନ ଅଛେ ଧଡ଼ିରେ ବୋଲେ। ମିଲନ ବ୍ଲାଉଜ ଅଛି, ହଁ। ଆଚ୍ଛା, ଇଥି ମିଲନ ଅଛେ। ହଁ। ଇଟା ନା? ଇଥି ବ୍ଲାଉଜ ପିସ୍ ନାଇଁ ନ? ନାଇଁ। ଏଥି ବ୍ଲାଉଜ ପିସ୍। ବାକି ଇଥି ମିଲବା ଆମକୁ? ଇଥି ଅଛି, ହଁ। ଇଥି ଅଛି। ଆଚ୍ଛା, ଆଚ୍ଛା। ଏଟା ମାତ୍ର 3200 ଟଙ୍କା। ଏଟା 3200। କଲେକ୍ସନ ଦେଖୁନ୍। ଆପଣମାନେ ଥରେ ଘିନି ନେବେ, ଆପଣମାନେ ଜାନି ପାରବେ ଇନର କ୍ୱାଲିଟି କେନ୍ତା ଅଛେ। ପ୍ରାଇସ୍ ତ ଅବଭିୟସଲି ସବୁ କ୍ଲିୟର କରୁଛନ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ। ନାନୀ, ଇଟା କାଏ କଲର ବଲମା ଇଟା? ଇଟା ରାମା ଗ୍ରୀନ ବି ନା ହୁଏ, ଟିକେ ଡିପ୍ କଲର ଅଛେ। ଟିକେ ଡିପ୍ କଲର ଅଛେ ନି? ଆଚ୍ଛା, ଦେଖୁନ୍। ମାତ୍ର 3100 ଟଙ୍କା। ଇଟା 3100 ଲାଗବା। ମାତ୍ର 3100 ଟଙ୍କା। 3100 ଟଙ୍କା ଲାଗବା। ଦେଖୁନ୍ କଲେକ୍ସନ। ଆଉ ଗୋଟେ କଲର, ଏ କଲର ବହୁତ ଡିମାଣ୍ଡ ଅଛି। ଇଟା କେନ୍ତା ସାଇନିଂ ହଉଛେ ଇଟା? Shining colour. ଇଟା ପିଓର ସୂତା କି ମିକ୍ସ ବାଲା ହେ? ପିଓର ସୂତା ହେ। ପିଓର ସୂତା ହେ? ପିଓର ସୂତା। ଆଚ୍ଛା, ଆଚ୍ଛା, ସାଇନିଂ ରହୁଛେ। ଡବଲ ସାଇନିଂ ଆଇବା। ଡବଲ ସାଇନିଂ। ମାତ୍ର 3100 ଟଙ୍କାରେ। 3100 ଟଙ୍କା। ମସ୍ତ କଲେକ୍ସନଟା ଦେଖାଲେ। କଲର ଦେଖି ଦଉନ୍। ଦେଖୁନ୍, ପୁରା ପିଙ୍କ। ପୁରା ପିଙ୍କ। ପିଙ୍କ ଆଉ ବ୍ଲୁ। ପିଙ୍କ ଆଉ ବ୍ଲୁ ନାଇଁ କେଁ? ପିଙ୍କ ଆଉ ବ୍ଲୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଟାର ସେ ପ୍ରାଇସ୍ 3100 ଟଙ୍କା। 3100 ଟଙ୍କା। ବଢ଼ିଆ, ମସ୍ତ ମସ୍ତ କଲେକ୍ସନ ଦେଖବାକେ ମିଲୁଛେ, ପୁରା ଆଫୋର୍ଡେବଲ ପ୍ରାଇସରେ। ଆର୍ ଇ ଶାଢ଼ୀ ଦେଖୁନ୍, ଆରେ ବାପରେ, ଗଜବ ହାଇଲାଇଟ କଲର ଦିଆ ହେଇଛେ ଦେଖୁନ୍, ବ୍ଲୁରେ। ଇଟା ହଲଦୀ ବଲମା କି ଗୋଲ୍ଡେନ ବଲମା, କାଣା ବଲମା କି ଜାନେ? ଏଟା ଗୋଲ୍ଡେନ ଅଛେ। ହଁ, ଏ ଦେଖୁନ୍, କାଣା ଇଟା ସବଟା ସ୍ୱସ୍ତିକ ଟେରାକୋଟା ନାଇଁ? ଟେରାକୋଟା ଡିଜାଇନରେ ସ୍ୱସ୍ତିକ ଅଛେ। ବହୁତ ସୁନ୍ଦର କଲେକ୍ସନ। ହଁ। ଆର୍ ଏଟା ବି ସେଇ ପ୍ରାଇସ୍ 3100 ଟଙ୍କା। ହଁ, 3100। 3100 ଟଙ୍କା। ବଢ଼ିଆ। ଏ ଦେଖୁନ୍। ଏଟା ସେଇ ପ୍ରାଇସରେ ଅଛେ। ହଁ, 3100। 3100 ଟଙ୍କା। ଏ ଦେଖୁନ୍ କଲେକ୍ସନ। ବିହାଘର ବଡୁଘର ଲାଗି ପୁରା ବୁନକର ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ। ଦେଖୁନ୍। ଆର୍ ଇ ଶାଢ଼ୀ ଦେଖୁନ୍। ଏ ଦେଖୁନ୍। ଇ ଶାଢ଼ୀ ଦେଖୁନ୍, କେନ୍ତା ହେଇଛେ। ଇଟା ବୋଧେ ଆଜ୍ଞା ସେ ପେରେ ପେରେ ବୋଧେ? ଏଟା ପେରେ ପେରେ। କି ପାଟଲି ହେ? ନାଇଁ, ପେରେ ପେରେ ଡିଜାଇନ ହଉଛେ। ଆଚ୍ଛା। ଏଟା ପାଞ୍ଚମୁଖୀ, ଜାନ ପାଞ୍ଚଟା। ଓ, ଏଟା ପାଞ୍ଚମୁଖୀ। ପାଞ୍ଚମୁଖୀ ଶାଢ଼ୀ କୁହାଯାଏ। ଫେର୍ ଥରେ ବହୁତ ଦିନ ବାଦ ଏଟା କମବ୍ୟାକ୍ ହେଇଛେ। ଏ ଦେଖୁନ୍। ପାଞ୍ଚମୁଖୀ ଅଛେ, ହଁ। ଗୋଟେ ନଅମୁଖୀ ବି ଅଛେ। ନଅମୁଖୀ, ଆଜ୍ଞା, ଏତରକ ମୁଇଁ ନୁହେଁ ଦେଖବାର। ଦେଖେଇ ଦଉନ୍। ପାଞ୍ଚଟା କଲର। ପାଞ୍ଚଟା କଲର ନାଇଁ? ମୁଇଁ ସାତମୁଖୀ ଦେଖିଛେ, ପାଞ୍ଚମୁଖୀ ଦେଖିଛେ, ବାକି ନଅମୁଖୀ କେବେ ଦେଖି ନାଇଁ। ଆରେ, ଇତାର ଆଞ୍ଚଲ ସାଇଡଟା କେନ୍ତା ବାହାରିବା ଆଜ୍ଞା? ଇତାର ଆଉ କିଛି ଭେରିଏଣ୍ଟ ଅଛେ ଭାଇ? ଇତାର ଆଉ ଗୋଟେ ନଅଟା କଲର ବାଲା। ନଅଟା କଲର ବାଲା? ଆରେ ବାପରେ। ବାହାରିବା ବେଲେ ଆମେ ପକ୍କା ଦେଖମା ନଅମୁଖୀ ଶାଢ଼ୀ କେନ୍ତାଟା ହେଇଛେ। ଦେଖୁନ୍, ଆଗରୁ ଆପଣମାନେ କେନ୍ସି ଠାନେ ଦେଖି ନାଇଁ ଥିବେ କି ଶୁନି ନାଇଁ ଥିବେ, ଆଏଜ୍ ଇଟା ପହେଲା ଦେଖବାକେ ମିଲଲା ଶ୍ରୀ ମୟୂରୀ କଲେକ୍ସନ ଷ୍ଟୋରରୁ ନଅମୁଖୀ ସମ୍ବଲପୁରୀ ଶାଢ଼ୀ। ଆଗରୁ ଆପଣମାନେ ଦେଖିଛନ୍ ସାତମୁହିଁ, ପାଞ୍ଚମୁହିଁ, ଇଟା ଏ ନଅମୁହିଁ। ଦେଖୁନ୍ କେନ୍ତା ହେଇଛେ, ମାନେ ନଅମୁହିଁ ବୋଇଲେ ଆଜ୍ଞା ନଅଟା କଲର ହେବା। ପେରେ ପେରେ ଥିବା, ନଅଟା କଲର ଅଛି। ନଅଟା କଲର ହେବା ନାଇଁ? ଆଚ୍ଛା, ଆଚ୍ଛା। ଆଞ୍ଚଲ ବାନ୍ଧ କେନ୍ତା ପଡ଼ିଛେ ଆଜ୍ଞା? ଦେଖୁନ୍, ଆଞ୍ଚଲ ବାନ୍ଧ ଦେଖୁନ୍, ପୁରା ଡିଟେଲରେ ଆଜ୍ଞା ଘରେ ଦେଖୁଛନ୍, ଏତ୍କି ଡିଟେଲରେ କେହେ ନାଇଁ ଦେଖୁନ୍। ବହୁତ ପୁରା ଫାଇନ୍ 120 ସୂତା, ପୁରା କ୍ଲିୟର ଶାଢ଼ୀ। ପୁରା କ୍ଲିୟର ଶାଢ଼ୀ, 120 ସୂତା। 120 ସୂତା। ଆଚ୍ଛା, ଆଚ୍ଛା, ଆଚ୍ଛା। ଆମକୁ ଆଜ୍ଞା ଇଟା କେତେ ଲଗାବେ ଇଟା? ଇଟା ପଡୁଛେ ଆମକୁ 4000 ଟଙ୍କା। ଆଚ୍ଛା। ଆର୍ ସେଟା ଯେନ୍ ପାଞ୍ଚମୁଖୀ ଅଛେ, ସେଟା 3400 ଟଙ୍କା। ଆଚ୍ଛା, ଆଚ୍ଛା। ଇ ନଅମୁହିଁଟା 4000। 4000 ଟଙ୍କା। ଆର୍ ସେ ପାଞ୍ଚମୁହିଁଟା? 3400। 3400 ଟଙ୍କା। ବହୁତ ବହୁତ ଧନ୍ୟବାଦ, ବହୁତ ସୁନ୍ଦର ଭାବେ ଶାଢ଼ୀ ଦେଖେଇଛନ୍। ଇ ଶାଢ଼ୀ ଦେଖୁନ୍, କେନ୍ତା କଲର ଆଉ କେନ୍ତା ଡିଜାଇନ ଦେଖୁନ୍। ଦେଖୁନ୍। ଥାନ ଶାଢ଼ୀ ଆପଣମାନେ ଅନେକ କଲର, ଅନେକ ଡିଜାଇନ ଦେଖିଥିବେ, ହେଲେ ଇ କଲରରେ କାହିଁ ଦେଖି ନାଇଁ ଥିବେ। ଇଟା ମୋର୍ ଚ୍ୟାଲେଞ୍ଜ ହେ। ଦେଖୁନ୍, ଥାନ ଶାଢ଼ୀର ଗୁଟେ ନୂଆ କଲର ଦେଖଲେ, ଆଉ ମାତ୍ର 3200 ଟଙ୍କା। 3200 ଟଙ୍କା, ଠିକ୍, 3200 ଟଙ୍କା ଲାଗବା। ଆର୍ ଇ ଡିଜାଇନ ଦେଖୁନ୍। Border design. Border design ଦେଖୁନ୍। ତାର ବର୍ଡର ଡିଜାଇନରେ। ଏନ୍ତା ଚଉଡ଼ା। ଚଉଡ଼ା। କାମ ମିଲୁଛି ନି କେଁ? ହଁ, ହଁ। ବଢ଼ିଆ, ଇଟା ବି ଥାନ ଶାଢ଼ୀ। ଏଇଟା ବି ଥାନ ଶାଢ଼ୀ। ଏ ଦେଖୁନ୍। 3500 ଟଙ୍କା। 3500। ଗୁଟେ ଗୁଟେ ପ୍ୟାଟର୍ନ ଦେଖୁନ୍ କେନ୍ତା ସାଇନିଂ ରହୁଛେ। ଦେଖି ପାରୁଛନ୍? 3500 ବତେଇଛନ୍ ଆଜ୍ଞା ଘରେ। ଏଟାର ଗୋଟେ କଲର ଦେଖି ଦଉନ୍। ଆଚ୍ଛା, ଆଚ୍ଛା, ଇ ଡିଜାଇନରେ ଆଜ୍ଞା? ହଁ, ସେ ଡିଜାଇନରେ। ଆଚ୍ଛା, ଦେଖୁନ୍, ଦୁଇଟା ଚଏସ୍ ଭେରିଏଣ୍ଟ ମିଲୁଛେ, ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ, ନେଇଯାଉନ୍। 3500 ଟଙ୍କା। ଆଚ୍ଛା, ଆର୍ ଇଟା ତ ଗୁଟେ ଅନୋଖା କଲେକ୍ସନ ହେ। ସେ ଜିଗଜାଗ ଡିଜାଇନ। ଜିଗଜାଗ ଡିଜାଇନ। ଜିଗଜାଗ ଡିଜାଇନ। ଦେଖୁନ୍, ପୁରା କେନ୍ସି ଠାନେ ଦେଖି ନାଇଁ ଥିବେ, ଆଇଜ୍ ପହେଲା ଦେଖାବାକେ ମିଲୁଛେ। ଆମର ଇନୁ ଥାନ ଶାଢ଼ୀ ପୁରା ୟୁନିକ୍ ୟୁନିକ୍ ଡିଜାଇନ ପାଇବେ। ଆଚ୍ଛା। ବି ବହୁତ ତାର ମାନେ ହାଇ ରେଟ୍‌ରେ ବି ଅଛି। ହଁ, ଏ ଦେଖୁନ୍, ଆରେ ବାପରେ, ଜବରଦସ୍ତ କ୍ୱାଲିଟି ଆଜ୍ଞା ରଖିଛନ୍। ରେଟ୍ ଟିକେ ଇଟା ଅଧିକା କାର ରହେବା ବୋଧେ ଇଟା? ନାଇଁ, ଇଟା ସେଇ ପ୍ରାଇସ୍ 3500 ଟଙ୍କା। 3500। ଦେଖୁନ୍ କଲେକ୍ସନ। ଖୁଜି ଦେଖୁନ୍, ଆପଣମାନଙ୍କୁ କେନ୍ସି ଠାନେ ମିଲେ ନାଇଁ। ଇ ସବୁଥି ବ୍ଲାଉଜ ପିସ୍ ରହୁଛେ। ଆଚ୍ଛା, ଇଟା ଗୋଟେ ଦେଖୁନ୍। ଦେଖୁନ୍। ଇଟା ବହୁତ ବଢ଼ିଆ ଶାଢ଼ୀ ଗୋଟେ। ଦେଖୁନ୍, ଆରେ ବାପରେ, ବନେ ଫାଇନ୍ ସୂତା କଲେକ୍ସନ, ଆଉ ବୁନେଇ ବି ଦେଖୁନ୍। ପୁରା ତାର ମାନେ ସବୁ ସାଇନିଂ ହଉଛି ତାର ମାନେ। ସାଇନିଂ ବି ରହୁଛି, ଆର୍ ବୁନେଇ ବି ଦେଖୁନ୍, କେତେ ପାତଲା ସୂତା ଆଉ କେତେ ଟାଇଟ୍ ବୁନେଇ ହେଇଛେ ଦେଖୁନ୍। ଦେଖଲେ, ଆର୍ ଦେଖମା ଇତାର ପୁରା ଲୁକ୍ କେନ୍ତା ଆସୁଛେ। ଏ ଦେଖୁନ୍। ବଢ଼ିଆ ଲାଗଲା, ଫଟାଫଟ ବୁକିଂ କରୁନ୍, ନମ୍ବର ମୁଇଁ ଦେଇ ଦେଇଛେଁ। 3700 ଟଙ୍କା ଏଇଟା। 3700 ଟଙ୍କା ରହେବା। ଏଥର ଦେଖୁନ୍। ଇଧର ଆଉ ଗୁଟେ ଗୁଟେ, ଇଟା ସେମିତି ଯେ ପୁରା। ଦେଖୁନ୍, ଡୁଏଲ ଟୋନ୍ ସାଇନିଂ। ପୁରା ସାଇନିଂ କଲର। ଫୁଲ ସାଇନିଂ ଦେଖି ପାରୁଛନ୍। ପୁରା ସୂତା। କେତେ ବୋଇଲେ? 3700 ଟଙ୍କା। 3700 ଟଙ୍କା। ଆଚ୍ଛା। ଇଟା ଦେଖୁନ୍, ଇଟା କାଏଁ କଲର କହେମା କେ? ରାନୀ କଲର। ରାନୀ କଲର ହେ? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଦେଖୁନ୍, ଥାନ ଶାଢ଼ୀ। ମାନେ ଅନୋଖା ଅନୋଖା କଲେକ୍ସନ ସବୁ ଦେଖବାକେ ମିଲୁଛେ, ଖାସ୍ ଥାନ ଶାଢ଼ୀ ଉପରେ। ଦେଖୁନ୍। ଏଇଟା 3700। ଗଲି ଗଲି ପରା ପରା ବୁଲୁଛେ ହେଲେ ଏନ୍ତା ଭେରାଇଟି ଦେଖବାକେ କାହିଁ ନାଇଁ ମିଲବାର୍। 3700 ବତେଇଛନ୍। ଦେଖୁନ୍ ଇ ଶାଢ଼ୀ। ଭାଇ, ଯାହାକୁ ଭଲ୍ ଲାଗୁଛେ ଜଲଦି ଘିନୁନ୍ ଇ ଶାଢ଼ୀ। ଆଜ୍ଞା, ଇ ଶାଢ଼ୀ ଟିକେ ଭଲସେ ଟିକେ ହାଇଲାଇଟ୍ କରିଦେତେ ବୋଇଲେ ଭଲ୍ ହେତା। ଦେଖୁନ୍, କଲେକ୍ସନ ଦେଖୁନ୍, ବନେ ସୁନ୍ଦର କଲେକ୍ସନ ହେଇଛେ। ଦେଖଲେ ବଡି ସାଇଡଟା ବି ଆମେ ଦେଖିଦେମା। ନାନୀ, କେତେ ଲଗାବେ ଖାସ୍ ଆପଣଙ୍କର ଯେତ୍କି ନାନୀ ବହିନ ଦେଖୁଛନ୍? ଏଇଟା 3700 ଲାଗବା। 3700। ଚଲୋ, ଠିକ୍ ହେ, 3700 ଟଙ୍କା ଏଇଟା ଲଗେଇଦେବେ। ହଁ, ଏ ଦେଖୁନ୍, ଇଟା ବି ହେଇ ଡିଜାଇନରେ ଅଛେ ନି? ଡିଜାଇନ ଅଛେ। ଖାଲି କଲର ଅଲଗା। ବଢ଼ିଆ, ବଢ଼ିଆ। ହେଇ 3700। 3700। 3700। ଦେଖଲେ, ଆର୍ ଇ କଲେକ୍ସନ ଦେଖୁନ୍, ପୁରାପୁରି ଅଲଗ ଅଛେ ଆଉ ପୁରା ହାଉ କରୁଛେ। ଆର୍ ଦେଖୁନ୍, ପୁରା ହାଉ କରୁଛେ, ଡିଜାଇନ ଦେଖୁନ୍, ବାପରେ, ପୁରା ସେ ପଣ୍ଡସ ପାଉଡର ଲେଖେ ପୁରା ପାଲିଶ ଅଛେ। ଦେଖଲେ କଲେକ୍ସନ। ଆର୍ ଇଟା କେତେ କହୁଛନ୍ ଇଟା? 3400 ଟଙ୍କା। 3400 ଟଙ୍କା। ଦେଖଲେ, ଆର୍ ଦେଖୁନ୍, ଇ ଶାଢ଼ୀକେ ଦେଖିଦେମା ପୁରା ପାଖୁ। କେତେ ବଢ଼ିଆ ଶାଢ଼ୀ ଦେଖୁନ୍। ଆରେ ବାପରେ, ବୁନେଇ ଦେଖୁନ୍, ବୁନେଇରୁ ଆପଣମାନେ ଜାନି ପାରୁଥିବେ କ୍ୱାଲିଟି କେନ୍ତା ରହୁଛେ, ଆଉ ପୁରା ଫାଇନନୁ ବି ଫାଇନ ସୂତାରେ ଶାଢ଼ୀ। ମାତ୍ର 3000 ଟଙ୍କା। 3000। ପୁରା ଫାଇନାଲ ଦେଖୁନ୍, ଇଟା 3000 ଟଙ୍କା ରହେବା। ଥାନ ଶାଢ଼ୀର ପୁରାପୁରି ଲେଟେଷ୍ଟ କଲେକ୍ସନ ହେ। ଏଇଟା ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ଇଟା ଧଡ଼ି ବାଲା ଆଜ୍ଞା କି ଥାନ ହେ? ଥାନ ହେ ସବୁ। ଇଟା ବି ଥାନ ହେ ନାଇଁ? ସବୁଥି ବ୍ଲାଉଜ ପିସ୍ ରହେବା। ସବୁଥି ବ୍ଲାଉଜ ପିସ୍। ସବୁଥି ବ୍ଲାଉଜ ପିସ୍ ରହେବା। ଦେଖୁନ୍। ଏଇଟା ବି 3000 ଟଙ୍କା। ଇଟା ବି 3000। କଲେକ୍ସନ ଦେଖୁନ୍। ଧନୁଯାତ୍ରାର ସ୍ପେସିଆଲ ଅଫର କଲେକ୍ସନ। ଦେଖୁନ୍, ପୁରା ଭଲସେ। ପୁରା। ଘରକେ ଆସୁନ୍, ଆପଣମାନଙ୍କୁ ଆଉ ବଢ଼ିଆ ରେଟରେ ଆପଣମାନଙ୍କୁ ମିଲିଯିବା। ଆର୍ ଇ କଲେକ୍ସନ ଦେଖୁନ୍। ଆରେ ରେ ରେ, ଦେଖୁନ୍ ଡିଜାଇନ। ବନେ ଖାସ୍ ଲାଗଲା ମତେ ଇ କଲେକ୍ସନ। ଆର୍ ଇତାକେ ବି ଟିକେ ଡିସପ୍ଲେ କରିଦେବେ ଆଜ୍ଞା। ଦେଖୁନ୍, ନାନୀ, ବହେନ, ମାମା, ମାଉସୀ, ଭାଇ, ଯିଏ ବି ବ୍ୟବହାର କରବେ, ସମସ୍ତଙ୍କୁ ବହୁତ ବଢ଼ିଆ ଲାଗବା। ଆର୍ ପୁରା ଶାଢ଼ୀର ଲୁକ୍ ଦେଖୁନ୍, ଲୁକ୍ ଦେଖୁନ୍। କେତେ ବଢ଼ିଆ ଫୁଲ୍ ଡିଜାଇନରେ ଅଛି। ଯିଏ ବି ଥରେ ଇନେ ଭିଜିଟ କରବେ, ଜାନି ପାରବେ ଇନର ରେଟ୍ କେନ୍ତା ଅଛେ ଆଉ ଇନର କ୍ୱାଲିଟି କେନ୍ତା ଅଛେ। ଦେଖୁନ୍, କଲେକ୍ସନ କେନ୍ତା ଅଛେ, ଦେଖଲେ। ଆର୍ ଇ ଶାଢ଼ୀ ଦେଖୁନ୍। ତ ଆଉ ବି ଏନ୍ତା ବହୁତ କିଛି କଲେକ୍ସନ ଆମେ ଦେଖମା। ଥାନ ଶାଢ଼ୀର ଏନ୍ତା କଲର, ଏନ୍ତା ଡିଜାଇନ ଦେଖୁନ୍, ଇଟା ଆପଣମାନେ ପହେଲା ଦେଖୁଛନ୍। ମସ୍ତ କଲେକ୍ସନ ଦେଖାଲେ। ଆର୍ ଏଇଟା ବି 3600 ଟଙ୍କା। ଇଟା 3600। ବଢ଼ିଆ, 3600 ଟଙ୍କା ଆମର ଲାଗି ରହେବା। ଇଟା ଦେଖୁନ୍। ଏଇଟା ପୁରା କପଡ଼ା ପୁରା ଫାଇନ ରହିବା। ପୁରା ଫାଇନ। ପୁରା କ୍ଲିୟର ଶାଢ଼ୀ। ପୁରା କ୍ୱାଲିଟି ପୁରା। ବାପ ରେ ବାପ, ପୁରା ଫାଇନ ସୂତା, ଏତ୍କିରି ଫାଇନ ମାନେ କହେଲେ ବିଶ୍ୱାସ ନାଇଁ ହେବାର। ଧଡ଼ି ଦେଖୁନ୍, ଚେକ୍ ଚେକ୍, ସେ ଲାଇନିଂ ଲାଇନିଂ ରହୁଛେ। ଏଟା ପାଟରେ ଆଏସି ଡିଜାଇନ। ଆଚ୍ଛା, ଆଚ୍ଛା, ପାଟ ଶାଢ଼ୀରେ ଡିଜାଇନ ରହିଛେ ନା? ହଁ, ହଁ, ଇ ମାନେ ରାଉଣ୍ଡ ରାଉଣ୍ଡ ଟେରାକୋଟା ନାଇଁ କେଁ? ହଁ। ପାଟ ଶାଢ଼ୀରେ ଆଏସି। ତାର ଆଞ୍ଚଲ ବହୁତ ସାଇନିଂ। ଆଞ୍ଚଲ ଦେଖ, ପୁରା ସାଇନିଂ ବ୍ଲାକ୍ କଲରର। ସାଇନିଂ ରହୁଛେ। ବଢ଼ିଆ। ଆର୍ ଆଉ ଗୁଟେ ଦେଖୁନ୍, ରାମା ଗ୍ରୀନ। ଏଇଟା ଇଏ ଦେଖୁନ୍, ଇଟା ବି ନିଜର ପ୍ରଡକ୍ଟ ଭାବି ଦଉନ୍ ଏଟାକେ। ଆରେ ବାହ। ଆରେ ଆଜ୍ଞା, ଚଉଡ଼ା ଧଡ଼ି। ଚଉଡ଼ା ଧଡ଼ି। ଦେଖୁନ୍, ଇଟା ବି ଥାନ ଶାଢ଼ୀର କଲେକ୍ସନ ହେ। ହଁ। ଦେଖୁନ୍, କେନ୍ସି ଠାନେ ଦେଖି ନାଇଁ ଥିବେ ଆପଣମାନେ, ମାନେ ଧଡ଼ିରେ ଏତ୍କିରି ଉଷାର ଡିଜାଇନ। ଦେଖୁନ୍ କଲେକ୍ସନ। ଏଟା ଆମର ନିଜର ବୁନକର ହେ, ପୁରା। ନିଜର ବୁନକର କଲେକ୍ସନ। ପୁରା ହୋଲସେଲ ପ୍ରାଇସ୍ ଲାଗବା ଏଟା। ହୋଲସେଲ ପ୍ରାଇସ୍ ଲାଗବା। ସବୁ ତ ଆମର ହୋଲସେଲ ପ୍ରାଇସ୍ ହେ। ଲେକିନ୍ ଏଥି ଏଟା ପ୍ରିଣ୍ଟେଡ ବ୍ଲାଉଜ ଏଟା। ଏଟା ୱାର୍କ ରହୁଛେ ନାଇଁ କେଁ? ୱାର୍କ ରହୁଛେ। ୱାର୍କ ରହୁଛେ। ଆଉ ଶାଢ଼ୀ ବହୁତ ଫାଇନ୍ ଅଛି ଏଟା। ଫାଇନ୍, ଲମ୍ବା ଚଉଡ଼ା ବହୁତ ଅଛି ଏଟା। ଆଚ୍ଛା, ଆଚ୍ଛା। ତ ସ୍ପେଶାଲ ରେଟ୍ କେତେ ଲଗାବେ ଏଟା? ଖାସ୍ ଆପଣଙ୍କର କଲେକ୍ସନ ହେ। 6200 ଟଙ୍କା ଏଟା। ଏଟା 6200। 200। ଏ ଦେଖୁନ୍। ପ୍ରିଣ୍ଟରେ 6200। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ରହୁଛେ, ଆଉ ପୁରା ଫାଇନ୍ ସୂତା ବି ହେ। ଧଡ଼ି ବି ଚଉଡ଼ା ରହୁଛେ। ଏ ଦେଖୁନ୍। କଲର ମାନେ ଦେଖିଦେମା। ଆଚ୍ଛା, ଆଚ୍ଛା। ବଢ଼ିଆ ବଢ଼ିଆ କଲର ଆଏସି। ଇ ସବ୍ ଶାଢ଼ୀ ମାନେ ସବୁ ଆପଣ ବହିନିକାରେ ହିଁ ପାଇବେ, ଇତନା ଶାଢ଼ୀ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ୟୁଟ୍ୟୁବ ତାର ମାନେ ଡିଫରେଣ୍ଟ ମାନେ ଯେନ୍ଟା ବ୍ରାଣ୍ଡ ହେ ବୋଲ। ବ୍ରାଣ୍ଡ ଅଛି, ହଁ। ଆଚ୍ଛା। ଏ ଦେଖୁନ୍। ଏ ଦେଖୁନ୍, ତାର କଲର ମାନେ। ଏ ଦେଖୁନ୍। ବେବି ପିଙ୍କ ଅଛି। ହେଇ ସେମ୍ ରେଞ୍ଜ ରହେବା। ସେମ୍ ରେଞ୍ଜ ସବୁ ଦେଖି ଦେଖୁନ୍, ପୁରା କ୍ୱାଲିଟି କଲେକ୍ସନ ଦେଖୁନ୍। ଆର୍ ଇ ସବୁ ଶାଢ଼ୀ, ସେ କଲର ବନେଇ। ତ ଇ ସବୁ ଶାଢ଼ୀ ସବୁ ବହିନିକା କଲେକ୍ସନ ହେ। ସବୁ ବହିନିକା କଲେକ୍ସନ। ଏ ଦେଖୁନ୍। ବୟନିକା କଲେକ୍ସନ ହୋଲସେଲ ପ୍ରାଇସ୍ ରେ। ଦୁକାନରେ ବି ନାଇଁ ପାନ୍ ଏଟା। ଦୁକାନେ ବି ନାଇଁ ମିଲେ। ନାଇଁ। ତାର ବୁନା ବି ପୁରା ଟାଇଟ୍ ହେଇକରି ଅଛେ। ଆର୍ ଦେଖୁନ୍, ମୁଇଁ ତ ଆପଣଙ୍କୁ ଗ୍ୟାରେଣ୍ଟି ଦିଲେଇଛେଁ, ଇ ସବୁ ଶାଢ଼ୀ ପୁରା ଫାଇନ୍ ସୂତା ଉପରେ ଟାଇଟ୍ ବୁନା କଲେକ୍ସନ ଏ। ତ ଇ ସବୁ କଲେକ୍ସନ ସେମ୍ ରେଞ୍ଜ ରହେବା ନାଇଁ କେଁ? ସେମ୍ ରେଞ୍ଜ ରହେବା। ଇହାଦେ ଆମେ ଦେଖମା ଆଉ କିଛି ନୂଆ କଲେକ୍ସନ ମାନେ। ଆଉ ପହଲା କଲେକ୍ସନ ଦେଖୁନ୍, ବହୁତ ସୁନ୍ଦର ଭାବେ ସେ ଜିଗଜାଗ ଜିଗଜାଗ ଲେଖେ ଡିଜାଇନ ହେଇଛେ। ଜିଗଜାଗ ଆଉ ତଲେ ଫେର୍ ମିଲନ ଦେଇଛେ। ଏ ଦେଖୁନ୍, ମିଲନ ସପ୍ଟା ତଲେ ବି ଆର୍ ଉପରେ ବି। ଆର୍ ଆପଣ ମାନେ ଥରେ ଆସିକିରି ଯେ ମାନେ ଶାଢ଼ୀ କେ ନାଇଁ ଦେଖବେ, ଆପଣ ମାନେ ଜାନି ନାଇଁ ପାରବେ ଇ ଶାଢ଼ୀ କେନ୍ ଲେଭେଲର କ୍ୱାଲିଟିରେ ଅଛେ। ଦେଖୁନ୍, ଇ ସବୁ କଲେକ୍ସନ ଆପଣମାନଙ୍କୁ ବୁନକର ପ୍ରାଇସ୍, ହୋଲସେଲ ପ୍ରାଇସ୍‌ରେ ପ୍ରୋଭାଇଡ କରାହଉଛେ। କେତେ ବୋଇଲେନି? 5900। 5900। ଏ ଦେଖୁନ୍। ଚଉଡ଼ା ପୁରା ଫୁଲ୍ ଅଛେ ଏଇଟା। ଲମ୍ବା ଚଉଡ଼ା ପୁରା ଫୁଲ୍। ହଁ। ବଢ଼ିଆ, ଏକ ନମ୍ବର କଲେକ୍ସନ ଦେଖାଲେ। ଏଥର ଦେଖୁନ୍ ଇ ଶାଢ଼ୀ। ଏଇଟା ବଢ଼ିଆ ଡିଜାଇନଟେ। ଆରେ ୱାହ, ଇଟା ଧଡ଼ି କମ୍, ଧଡ଼ି କମ୍ ବଲସନ୍ କାଏଁ ଯେ? ଧଡ଼ି କମ୍ ଅଛି। ଆଚ୍ଛା, ଆଚ୍ଛା। ଏ ଦେଖୁନ୍। ଚଉଡ଼ା ଧଡ଼ି। ଏ ଦେଖୁନ୍, ପୁରା ସାଇନିଂ କାମ ଦେଖୁନ୍। ଆଉ ଦେଖୁନ୍ ପୁରା ଶାଢ଼ୀର ଲୁକ୍। କଫି କଲରରେ। ବହୁତ ସୁନ୍ଦର ଲାଗଲା ଇ ଶାଢ଼ୀ, ପୁରା ମନକେ ଛୁଇଁଲା ଲେଖେ ହେଇଛେ। ଆର୍ 6100। ଦେଖୁନ୍, 6100 ଆପଣମାନଙ୍କୁ ଲାଗବା। ଆଉ ବି ବହୁତ ସାରା ଏନ୍ତା କଲେକ୍ସନ ମାନେ ଅଛି, ଇ ଭିଡିଓରେ ଦେଖି ପାରବେ। ଡବଲ ଧଡ଼ି, ପିଙ୍କରେ, ବେବି ପିଙ୍କରେ। ହଁ, ହଁ, ହଁ। ଆଚ୍ଛା, ଇଟା ଡବଲ ଧଡ଼ି ନାଇଁ? ଇଟା ଅରିଜିନାଲ ଡବଲ ଧଡ଼ି କଲେକ୍ସନ ଦେଖୁନ୍। ଏକ ନମ୍ବର କ୍ୱାଲିଟି। ପୁରା ଏକ ନମ୍ବର କ୍ୱାଲିଟି। ଏ ଦେଖୁନ୍। ବହୁତ କମରେ ଲୋକ ସେ କ୍ୱାଲିଟି ନେ ସେ ଆପଣ ଦେଖିଦବ, କ୍ୱାଲିଟିରେ ଏକ ନମ୍ବର। ଏ ଦେଖୁନ୍, କ୍ୱାଲିଟିରେ ନୋ କମ୍ପ୍ରୋମାଇଜ, ପୁରା ଫୁଲ୍ ଏକ ନମ୍ବର କ୍ୱାଲିଟିରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ। 6000 ଟଙ୍କା। ଇ ରେଞ୍ଜରେ ଆପଣଙ୍କୁ ଶାଢ଼ୀ ମିଲୁଥିବା, ଲେକିନ୍ ମୁଇଁ କହୁଛେ ଆପଣଙ୍କୁ ଇ କ୍ୱାଲିଟିରେ ଡବଲ ଧଡ଼ି ଶାଢ଼ୀ ନାଇଁ ମିଲେ। ଏଇଟା ଗୋଟେ ବଢ଼ିଆ କ୍ୱାଲିଟି ଅଛି ଦେଖ। କଲର କମ୍ବିନେସନ ବି ବଢ଼ିଆ। ବାପ ରେ ବାପ, ଦେଖୁନ୍ କେନ୍ତା ଚମକୁଛେ ଦେଖୁନ୍, ପୁରା ରେଡିୟମ ଲେଖେ। ଆର୍ ଇତାର ପୁରା ଶାଢ଼ୀର ଲୁକ୍ ଦେଖୁନ୍, ଇଟା ଆଞ୍ଚଲ ସାଇଡ୍, ପଦମ ଫୁଲ ଉପରେ ହଂସ, ବହୁତ ସୁନ୍ଦର ବାନ୍ଧ ପଡ଼ିଛେ। ଆଉ ଦେଖୁନ୍ ଧଡ଼ିର ବାନ୍ଧ, ମାଛ ଧଡ଼ିଆ। ଆର୍ ଇଟା ଦେଖୁନ୍ କାଣା ରହୁଛେ, ଜାଗର, ଆର୍ ଇଟା କାଣା ହଂସ। ବଢ଼ିଆ। 6400। 6400। ଏବ୍ ତଲକ୍ ଆପଣମାନେ ଏନ୍ତା ଡବଲ ଧଡ଼ି ଶାଢ଼ୀ କାହିଁ ଦେଖି ନାଇଁ ଥିବେ। ଏଇଟା ଦେଖୁନ୍, ଏଇଟା ନୂଆ କଲେକ୍ସନ। ଆରେ ୱାହ! ଟେରାକୋଟା। ଟେରାକୋଟା ନାଇଁ? ବହୁତ ସୁନ୍ଦର ଭାବେ କାମ କରାହେଇଛେ ଟିକେ। କାମ ପୁରା ଛୋଟ ଛୋଟ କାମ ବହୁତ। କାମ ସେ ସାଫ୍ଟ ୱାର୍କ। ପୁରା, ହଁ, ସାଫ୍ଟ ୱାର୍କ। ଏ ଦେଖୁନ୍, ଏ ଦେଖୁନ୍, ପୁରା ଦେଖୁନ୍ କେତେ କ୍ଲିୟର ୱାର୍କ ହେଇଛେ। ଏତ୍କି ଛୋଟ ଛୋଟ କାମ ଭିତରେ ଦେଖୁନ୍ ଫେର୍ କାମ ହେଇଛେ। ଦେଖି ପାରୁଛନ୍? ଆର୍ ପୁରା ଶାଢ଼ୀର ଲୁକ୍ ଦେଖୁନ୍। ଓ ଭାଇ, ପୁରା ଟ୍ରେଡିସନାଲି ୱାର୍କ ହେଇଛେ। ଆପଣମାନେ ଇ ସାମ୍ନା ମାଟୁ ଦେଖୁନ୍, ଆପଣମାନେ ଜାନି ପାରବେ। ତ ମୋର୍ ପୁରା ଆଶା ଆର୍ ବିଶ୍ୱାସ ହେ ଇ କଲେକ୍ସନ ଆପଣଙ୍କୁ ବହୁତ ଭଲ୍ ଲାଗିଥିବା। ମାତ୍ର 7500। 7500 ଟଙ୍କା ନାନୀ ଘରେ ଲଗେଇ ନେଇଛନ୍। ତ ଯାହା ବି କଲେକ୍ସନ ଦେଖୁଛନ୍ ସବୁ ଏଣ୍ଟି ପିସ୍ କଲେକ୍ସନ ହେ। ଆଉ ଦେଖୁନ୍ ଇ ଶାଢ଼ୀ। ଏଥର ଏନ୍ତା ଡିଜାଇନର ଶାଢ଼ୀ ବହୁତ ଚଲୁଛେ। ଇହାଦେ ନୂଆ ଆସୁଛେ। ଆଉ ଡିମାଣ୍ଡ ବି ରହୁଛେ ମାର୍କେଟରେ। ଦେଖୁନ୍। ବାକି ଇ ଡିଜାଇନଟା ଆପଣମାନେ ଏଇଟା ପହେଲା ଦେଖୁଛନ୍ ଆଜି ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ ଚ୍ୟାନେଲରେ। ଆଗରୁ ଡବଲ ଧଡ଼ି ଥିଲା। ଆଜ୍ଞା। ଶାଢ଼ୀ ବି ଥିଲା, ଇହାନେ ପୁରା ହାତେ ବି ଲମ୍ବା ହେଇଗଲା। ଦେଖୁନ୍, ଆପଣମାନେ ଆଗ 18 ଇଞ୍ଚର ଦେଖୁଥିଲେ, ଏଇଟା ତ 2 ଫୁଟର ହେ। 7200। ବଢ଼ିଆ, ବଢ଼ିଆ, ବହୁତ ସୁନ୍ଦର ରେଟ୍‌ରେ ଶାଢ଼ୀଟି ଆମକୁ ଯୁଗେଇଛନ୍। ହଁ। 7700ରେ ରାମା ଗ୍ରୀନ। ହଁ, ହଁ, 7700। ପୁରା ପଇସା ଉସୁଲ କଲେକ୍ସନ। ପୁରା ଷ୍ଟାର ବର୍ଡର ଅଛି। ପୁରା ଷ୍ଟାର ବର୍ଡର ନାଇଁ? ବଢ଼ିଆ, ମସ୍ତ କଲେକ୍ସନ ଦେଖେଇଛନ୍। ଦେଖୁନ୍ ଭେରାଇଟି। ଆର୍ ଗୁଟେ ଇ କଲେକ୍ସନ ଦେଖୁନ୍। ଆଉ ଗୋଟେ ସେ ତାର ଆଉ ଗୋଟେ ଦେଖିଥିଲା ନା? ହଁ, ହଁ, ହଁ। ତାର ଆଉ ଗୋଟେ, ଏଇଟା କଲର। ଆଚ୍ଛା, କଲରଟା ନାଇଁ? କଲର ଅଛି, ତ ଏଇଟା ଏଇଟା ବି ଡିଜାଇନ ବି ଟିକେ ଅଲଗା ଅଛି। ରେଟ୍ ଟିକେ କମ୍ ଅଛି। ଇ ବାନ୍ଧ ଟିକେ ଅଲଗ ଅଛି। ହଁ, ବାନ୍ଧ। ଇ ବାନ୍ଧ ବି ଟିକେ ଅଲଗ ଅଛି। ବାକି ଦେଖବାକେ ପୁରା ହେଇ ସେମ୍ ସେମ୍ ଲେଖେ ଲାଗୁଛେ। ପ୍ରାଇସଟା ତଲ ଉପରେ ହେବା କି କେନ୍ତା? ହଁ, ପ୍ରାଇସ୍ ଟିକେ ଏଟାର କମ୍ ଅଛି। କମ୍ ଅଛି? ଆଚ୍ଛା, ଆଚ୍ଛା। 6900। 6900 ଟଙ୍କା ନାଇଁ? ଦେଖୁନ୍, ବହୁତ ହେଭି କଲେକ୍ସନଟେ ଦେଖିଛନ୍। ବହୁତ ସୁନ୍ଦର କଲର କମ୍ବିନେସନ ଆଉ ଟେକ୍ସଚର ଦେଖୁନ୍ ଆପଣମାନେ, ପଇସା ଉସୁଲ ହେଇଯିବା। ଆର୍ ଦେଖମା ଆର୍ ଗୁଟେ ଭେରାଇଟି। ନୂଆ କଲେକ୍ସନ। ଆରେ ବାପରେ, ଦେଖୁନ୍। ପିଙ୍କରେ ବ୍ଲୁ। ପିଙ୍କରେ ବ୍ଲୁ। ଷ୍ଟାର ଧଡ଼ି ଅଛି, ଧଡ଼ିର ପୁରା ଡିଜାଇନ ଅଲଗା ଅଛି। ପୁରାପୁରି ୟୁନିକ୍ ହେ। ଆର୍ ଦେଖୁନ୍ ଧଡ଼ି ବାନ୍ଧ କେନ୍ତା ରହୁଛେ। ସେ ଇଟା ମାଛ ପଡ଼ିଛେ, ଇଟା ସେ 7100 ନାଇଁ କେଁ? 7700। 7700। ଇଟା ଧନୁ ସାହି କାଣା, ଇଟା ସେ ଚିଲ୍ ପୁରା ଡେନା ମେଲେଇକିରି ପୁରା ମସ୍ତ ଲାଗୁଛେ। ଆର୍ ଦେଖୁନ୍, ଇ ଇ ଡିଜାଇନଟା। ୱାଓ, ଦେଖୁନ୍, ରେକର୍ଡ ତୋଡ଼ କଲେକ୍ସନ ଏ, ମସ୍ତ ଲାଗଲା। ଯେନ୍ତା ଯେନ୍ତା ଡିଜାଇନ ମାନେ ଦେଖା ହଉଛେ। 7700ରେ ଆସବା। 7700। ହଁ, ଆଞ୍ଚଲଟା ଦେଖେଇ ଦଉନ୍। ଆଞ୍ଚଲ କେତେ ବଢ଼ିଆ। ଓ ଭାଇ, ଫୁଲ ରେୟାରେଷ୍ଟ କଲେକ୍ସନ ମାନେ ଆଜି ଦେଖବାକେ ମିଲୁଛେ। ବହୁତ ବହୁତ ଧନ୍ୟବାଦ କରୁଛେ ନାନୀ ଘରକୁ, ଆଜ୍ଞା ଘରକୁ, ଏନ୍ତା କଲେକ୍ସନ ଆମର ୟୁଟ୍ୟୁବ ଫ୍ୟାମିଲିକୁ ଯୋଗେଇଛନ୍। ଦେଖୁନ୍, ଇ ଶାଢ଼ୀ କେନ୍ତା ହେଇଛେ, ଦେଖି ପାରୁଛନ୍? ମଝିରେ ପ୍ଲେନ୍ ଦେଇଛି। ମଝିରେ ପ୍ଲେନ୍। ଆଉ ଆଜକାଲ ଜବର ଡିମାଣ୍ଡ। ଇ କାମର ଲାଗି ତ ଶାଢ଼ୀଟା ଭଲ ଲାଗେ। ହେରା ଯେ ଟେମ୍ପଲ ବର୍ଡର ଅଛେ, ବହୁତ ସୁନ୍ଦର ସେ ବନା ହେଇଛେ। ପୁରା କ୍ଲିୟର ଅଛି। ପୁରା କ୍ଲିୟର ୱାର୍କ। ଦେଖୁନ୍, ସୁତା କଲର, କେନ୍ସିଟା ଇଫାଲ ନେଇ କି ସେଫାଲ ନେଇ। ଦେଖୁନ୍, ଆଞ୍ଚଲ ସାଇଡ ଆର୍ ବଡି ସାଇଡଟା ପୁରା ଭଲସେ ଦେଖିନଉନ୍। 7700ରେ। 7700 ଟଙ୍କା ପଡ଼ି ଯାଉଛେ। ଏ ତାର ଧଡ଼ିଟା ଦେଖୁନ୍। ବହୁତ କମ୍ ଆଏସି ଏନ୍ତେ ପ୍ଲେନ୍। ଇ ଡିଜାଇନ ତ ନାନୀ, ମୁଇଁ କହେମି ସତ୍ କଥା ବେଲେ ଇଟା ପହେଲା ଦେଖୁଛେଁ। ହଁ। ଆଜ୍ ପହେଲା ଦେଖୁଛେଁ। ଆର୍ ଇଟା ଗୁଟେ କାଏ ମିଲନ ଶାଢ଼ୀ? ହଁ, ଏଇଟା ସାଇକେଲ ଡିଜାଇନ ଶାଢ଼ୀ। ସାଇକେଲ? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଦେଖୁନ୍, ସାଇକେଲ ଡିଜାଇନ ଶାଢ଼ୀ ଆଗରୁ ଦେଖଲି, ଲେକିନ୍ ସେ ସାଇକେଲ ଶାଢ଼ୀରୁ ଇ ସାଇକେଲ ଶାଢ଼ୀ ଟିକେ ଅଲଗ ଅଛେ। ଦେଖୁନ୍। ଆଞ୍ଚଲରେ ବି ସାଇକେଲ। ଆଞ୍ଚଲରେ ବି ସାଇକେଲ। ବଢ଼ିଆ। ବ୍ଲାଉଜ ପିସ୍ ବି ଆସବା ତା। ଏ ଦେଖୁନ୍, ଇହାଦେ ଇନ୍ତା ଧଡ଼ି ବହୁତ ଡିମାଣ୍ଡ ହଉଛେ। ଦେଖୁନ୍, ପୁରା ସାଇକେଲ ପ୍ୟାଟର୍ନ ସମ୍ବଲପୁରୀ ଶାଢ଼ୀ। ଦେଖଲେ? 9200। 9200 ଟଙ୍କା। କଲର ଅଛି ଏଇଟା। ଆଚ୍ଛା, ଇ ଡିଜାଇନରେ? ହଁ, ସେମ୍ ଡିଜାଇନ, କଲର ଖାଲି ଚେଞ୍ଜ। ଆଚ୍ଛା, ଆଚ୍ଛା। ଦୁହି କଲର ମତେ ଭଲ୍ ଲାଗଲା। ଆପଣଙ୍କୁ କେନ୍ କଲର ଭଲ୍ ଲାଗୁଛେ ଦେଖୁନ୍। 9200। 9200 ଟଙ୍କା ରହେବା। ଆର୍ ଇ ଶାଢ଼ୀ ଦେଖୁନ୍। ଏଟା ବ୍ଲାଉଜ ୱାର୍କରେ ଆସବା। ଆଚ୍ଛା, ବ୍ଲାଉଜ ୱାର୍କରେ ଆଏବା। ଆଚ୍ଛା, ଦେଖୁନ୍, ବହୁତ ବହୁତ ଧନ୍ୟବାଦ। ଏନ୍ତା ସିଙ୍ଗଲ ଧଡ଼ିରେ ଗୁଟେ ଆମକୁ ଦେଖାଲେ। ମାଛ ଧଡ଼ି। ମାଛ ଧଡ଼ି ନି? ଆଜକାଲ ତ ଡବଲ ଧଡ଼ି ବହୁତ ଲୋକ ପିନ୍ଧୁଥିଲେ, ସବୁ ସିଙ୍ଗଲ ଧଡ଼ି। ଇହାଦେ ଜବର ଡିମାଣ୍ଡ ସିଙ୍ଗଲ ଧଡ଼ିରେ ଆସିଗଲାନ। ବୋର ହେଇଗଲେନ ବୁଲଛନ୍। ଏ ଦେଖୁନ୍। ଏଟା ଆଞ୍ଚଲ ଆସବା, ବ୍ଲାଉଜଟା ତାର ଏଟା ପ୍ରିଣ୍ଟ ବାଲା। ଆଚ୍ଛା, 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 ଏନ୍ତା ବୁନା ରହେବା ନି? ହଁ। ବହୁତ ସୁନ୍ଦର। ସେ ବଡି ପାର୍ଟଟା ଟିକେ ଆର୍ଘେ ଦେଖେଇଦେବେ। ବଡିଟା ତାର ସାଇନିଂ ଆସୁଛେ, ପାଟ ଲେଖେନ୍ ସାଇନିଂ। ପାଟ ଲେଖେ ସାଇନିଂ ନାଇଁ? ଏ ଦେଖୁନ୍, ବଢ଼ିଆ। ପୁରା ଫାଇନାଲ ପ୍ରାଇସ୍ କେତେ ରହେବା ଆଜ୍ଞା ଏଇଟା? 8500। 8500। ଠିକ୍, 8500 ଆମର ଲାଗି ରହେବା ଇ ଶାଢ଼ୀର ଦାମ। ତାର ବାଦେ ଦେଖୁନ୍ ଇ ଶାଢ଼ୀ, ପୁରା ଅଜୁବା ଅଜୁବା କଲେକ୍ସନ ମାନେ ଦେଖବାକେ ମିଲୁଛେ। ଦେଖୁନ୍ ତ ଆଜ୍ଞା, ଇ ସବୁ କଲେକ୍ସନ ଆମର ଲାଗି ସବୁଦିନ ଲାଗି ରହେବା କି କିଛି ଦିନ ଲାଗି ରହେବା? କଲେକ୍ସନ ତ ଆଉଥିବା, ଯାଉଥିବା, ଏମିତି ହଉଥିବା। ତ ସବୁବେଲେ ସବୁ ଜିନିଷ ନାଇଁ, ନାଇଁ ମିଲେ, ନାଇଁ ମିଲେ। ଏଟା ବି ବ୍ଲାଉଜ ପ୍ରିଣ୍ଟ ଆସବା। ଏ ଦେଖୁନ୍। ଧଡ଼ି ବି ଆସବା ଏଟା। ହଁ, ହଁ, ହଁ। ଏ ଦେଖୁନ୍, ଧଡ଼ି କାମ ଦେଖୁନ୍। ଆଉ ଇଟା ବ୍ଲାଉଜ ଏଟା। ବ୍ଲାଉଜ ପିସ୍‌ରେ ଏନ୍ତା ୱାର୍କ ମିଲବା ଆପଣଙ୍କୁ। ମାନେ ଜନା ନାଇଁ ପଡ଼ବାର। ଦେଖୁନ୍, ବ୍ଲାଉଜ ପିସ୍‌ରେ ଏନ୍ତା ୱାର୍କ ହେଇଛି ଯେ ପୁରା ମ୍ୟାଚିଂ ମ୍ୟାଚିଂ ହିସାବେ ରହୁଛେ। 8600 ଏଟା। 8600। ପୁରା ହୋଲସେଲ ପ୍ରାଇସ୍ ହେ। ଦେଖୁନ୍, ହୋଲସେଲ ପ୍ରାଇସ୍ ରହୁଛେ, 8600 ରହୁଛେ। ଆଉ ଇ ଶାଢ଼ୀ ଆପଣମାନେ ପିନ୍ଧି ବାହାରିଛନ୍ ବେଲେ ସେ ଏରିଆରେ ମାତ୍ର ୱାନ୍ ପିସ୍ ରହେବା। ଦେଖୁନ୍ ଇ ଶାଢ଼ୀ। ଏଟା ଭାଇ। ଡିଜାଇନ ଅଛି, ଏଟା ପାଟଲି ଦେଇଛେ। ହଁ, ହଁ। ପାଟଲିରେ ଏନ୍ତା ମିଲନ ଦେଇଛେ। ଏଟା ପାଟଲି ହେ? ପାଟଲି ଅଛି, ଏଟା କୁଚରେ ଆସବା। କୁଚରେ ଏନ୍ତା ସପ୍ଟା? ତାର ବ୍ଲାଉଜରେ ବି ଏନ୍ତା ଆସବା ସପ୍ଟା। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ଟିକେ ଡିଟେଲରେ ଆମକୁ ଦେଖାବେ। ତାର ମୁହଁଟା ଏଟା ଆସବା, ଦେଖୁନ୍, ଛୋଟ ଛୋଟ କାମ ହେଇକରି। ହଁ, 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 ହଁ। ଦେଖୁନ୍, କେତେ ବାରିକି ୱାର୍କ ହେଇଛେ, ଦେଖି ପାରୁଛନ୍। ଆଉ ତାର ଧଡ଼ି ଦେଖୁନ୍, କେତେ ଉଷାର ରହୁଛେ। ଏ ଦେଖୁନ୍। ତାର ବ୍ଲାଉଜ ଆସବା। ଏଟା ତାର ବ୍ଲାଉଜ ପିସ୍? क्या बात है! ଏଟା ବ୍ଲାଉଜ ଆସବା, ଏଟା କୁଚରେ ଆସବା। ଏଟା କୁଚରେ ଆସବା, ନାଇଁ କି? ପିନ୍ଧଲା ଜାଗା ତାର ଲୁକଟା ଜଣା ଲୁକଟା ଜଣା ପଡ଼ବା। ମାନେ ପାଟଲି ଶାଢ଼ୀ ଗୁଟେ ନୂଆ ଲୁକରେ ଦେଖବାକେ ମିଲଲା। ହଁ। ଏ ଦେଖୁନ୍, ପୁରା ଭଲ ଭାବେ ପୁରା ଦେଖେଇ ଦଉଛେ ଆପଣମାନଙ୍କୁ ଭଲସେ। 8000? 8900। 8900 ଟଙ୍କାରେ ଆମକୁ ମିଲିଯିବା। ବହୁତ ଉଷାର ରହୁଛେ, କିଛି ନାଇଁ ହେଲେ ବି 8 ଇଞ୍ଚ ହେବା। ଦେଖୁନ୍, ପିଓର ସୂତାରେ ଧଡ଼ିର ୱାର୍କ ହେଇଛେ। ଏଥର ଆମେ ଦେଖମା ଉତ୍କଳ ଲକ୍ଷ୍ମୀର ଦେଖମା, ଡବଲ ବର୍ଡର। ଡବଲ ବର୍ଡରରେ ଉତ୍କଳ ଲକ୍ଷ୍ମୀ। ଡିମାଣ୍ଡ କରିଥିଲେ କି ସବୁବେଳେ ବ୍ଲାକ୍ ଧଡ଼ି ଆସୁଥିଲା, ଏଟା ରେଡ୍ ଧଡ଼ି ଆସଲା। ଆଚ୍ଛା। ସବୁ ପୂଜାରେ ଆରାମ ସେ ଚଲି ପାରବା। ଚଲି ପାରବା। ଆଚ୍ଛା, ଆଚ୍ଛା, ମାନେ ଏଥି କଲା ଗୁଲି ନାଇଁ ନ ବୋଲ? କଲା ଅଛେ, ଲେକିନ୍ ଧଡ଼ିଟା ଧଡ଼ିଟା ଲାଲ ଅଛି। ବ୍ଲାକ୍ ବହୁତ ଆସୁଥିଲା ତ। ଆଚ୍ଛା, ଇଥର ଲାଲଟା ଡିମାଣ୍ଡ କରିଥିଲେ। ହଁ। ବ୍ଲାଉଜ ବି ତାର ଲାଲ ଆସବା। ଲାଲ ଆସବା। ମୁହଁ ବି ଲାଲ ଆସବା। ଆଚ୍ଛା, ଆଚ୍ଛା, ଇତାର ତ ଆଜ୍ଞା ବହୁତ ରେଟ୍ ଆଏସି, ଇଟା କେତେ ପଡ଼ବା ଇଟା? ଏଟା ମାତ୍ର 7100 ପଡ଼ବା। ଇଟା 7100। ୱାଓ। ଦେଖୁନ୍। ଆପଣ ହମେଶା ରେଗୁଲାର ଯେତେ ଲୋକ କହିବେ ସେତେ ପାଇପାରିବେ। ଯେତେବେଲେ ଯେତେ ପିସ୍ କହିଲେ ବି ମିଲବା। ଆପଣ ଅର୍ଡର କରିଦେଲେ ଆମେ ଦେଇଦେମୁ ଆମେ। ଦେଇପାରବେ। ଏ ଦେଖୁନ୍। କଲା ଧଡ଼ି। ଇଟା କଲା ଧଡ଼ି, ନାଇଁ କେଁ? ସେଟା ମାଛ ଧଡ଼ି ଥିଲା, ଏଇଟା ଫୁଲ ଧଡ଼ି। ଆଚ୍ଛା, ଇଟା ଫୁଲ ଧଡ଼ି, ଇଟା ମାଛ ଧଡ଼ି। ଏଟା 6500ରେ। ଇଟା 6500। ବଢ଼ିଆ। ଦେଖୁନ୍ କଲେକ୍ସନ। ବହୁତ ସାରା କଲେକ୍ସନ ଅଛେ। ଆର୍ ଦେଖୁନ୍ ଇ ଶାଢ଼ୀ। ଗଛ ଡିଜାଇନରେ ଅଛେ, ଦେଖୁନ୍। ଗଛ ଡିଜାଇନ। ଆଚ୍ଛା। କଲର ଉପରେ ଗୋଲ୍ଡେନ କଲର ହାଇଲାଇଟ କରା ହେଇଛେ। ଆଚ୍ଛା, ଏଟା ବ୍ଲାକ୍ ବର୍ଡରରେ ଗୋଲ୍ଡେନ କଲର ଏଟା ଦିଆହେଇଛେ ନାଇଁ କେଁ? ଗଛର ଡିଜାଇନ। ବଢ଼ିଆ, ବଢ଼ିଆ। 5100 ଏଟା। 5100। ଦେଖୁନ୍ କଲେକ୍ସନ। 5100 ଆମକୁ ଲାଗିଯିବା। ଆର୍ ଇତାର ଆଞ୍ଚଲ ସାଇଡଟା ବି ଦେଖିଦେମା। ଏ ଦେଖୁନ୍, ବହୁତ ସୁନ୍ଦର ବାନ୍ଧ ପଡ଼ିଛେ, ଆପଣମାନେ ଦେଖି ପାରୁଛନ୍। 5100 ଟଙ୍କା। ତ ଇ ସବୁ କଲେକ୍ସନ ବର୍ତ୍ତମାନ ଲିମିଟେଡ୍ ଅଛେ, ଆପଣମାନେ ଟିକେ ଜଲଦି ଜଲଦି ଯୋଗାଯୋଗ କରୁନ୍। ଇନେ ଲାଲ କଲା କିଛି ନାଇଁ ନା। ଆଚ୍ଛା, ଆଚ୍ଛା। କଲର, ବ୍ଲୁ କଲର। ଆଚ୍ଛା, ଏ ଦେଖୁନ୍, ବହୁତ ସୁନ୍ଦର କାରିଗରୀ ହେଇଛେ। ଆଉ ସବୁଠାନେ ଶାଢ଼ୀ ଦେଖୁଛନ୍, ଇନର୍ ଶାଢ଼ୀ ଥରେ ବ୍ୟବହାର କରି ଦେଖୁନ୍, ପୁରା ପାଲିଶ, ପୁରା ପାଲିଶ, ଦରଖଦର, ଦରଖଦର ବିଲକୁଲ ନାଇଁ ଲାଗେ। ଆପଣମାନେ ଶାଢ଼ୀ ଛୁଇଁଲା ମାତ୍ରେ ଅନୁଭବ କରି ପାରବେ ଇନର୍ ଶାଢ଼ୀର କ୍ୱାଲିଟି କେନ୍ତା ଅଛେ। ଦୁକାନ କେ ଭିଜିଟ କରୁନ୍। କେନ୍ କଲେକ୍ସନ, ଆଉ ବି କଲେକ୍ସନ ଅଛେ। ଦୁକାନ କେ ଆସିଲେ ହିଁ ଜାନି ପାରବେ। ଆଜ୍ଞା, ଏଥର ଟାଇମିଂ କାଣା ଫିକ୍ସ କରିଛନ୍? ଟାଇମିଂଟା ତ ଆମର ସେଇ ଟାଇମ୍ ଅଛି, ସକାଳୁ 9ରୁ ଖୁଲି ଦୁକାନ, ଦୋପହରେ 2ରୁ 4 ବନ୍ଦ। ଯୋଉ କଷ୍ଟମର ଥିଲେ ଚାଲୁଥିସି। ମ୍ୟାକ୍ସିମମ୍ ଖୁଲୁଛି। ଘର ଅଛି, ସେଟା ଘର ବି। ଆପଣ ଯେତେବେଳେ ବି ଆସିକରି କଲ୍ କରିକରି ଆପଣ ମାନେ ଆମକୁ, ବନ୍ଦ ଥିଲେ ବି ବେଟାଇମ୍ ତାର ମାନେ ଯଦି ରାତି କି 8 ବଜେ ଆସିଗଲା, ଦୁକାନ ବନ୍ଦ ହେଇ ସାରିଲା ପରେ ବି ଆପଣ କଲ୍ କଲେ ଆମେ ଦେଖିଦେମୁ। ବେଲେ ଶିପିଂ ମର୍ଣ୍ଣିଂ ସକାଳୁ 7 ବଜେ ଜଣେ ବି ଆସିଗଲା କି ଆଜ୍ଞା ଆମର ଶାଢ଼ୀ ଦରକାର ଅଛି, କଲ୍ ଟେ କରିଦେବେ ବେଲେ ଆମେ ଆଣି ଆପଣଙ୍କୁ ସର୍ଭିସ ଦେଇ ପାରବେ। ସର୍ଭିସ ଦେଇ ପାରବେ। ଯେ ଶିପିଂ ଚାର୍ଜ ବଢ଼େଇଛନ୍ କି କମେଇଛନ୍ ଆଜ୍ଞା? ଶିପିଂ ଚାର୍ଜ ସେ ତାର ମାନେ 3000 ଭିତରେ ପଡ଼ଲେ ଶିପିଂ ତାର ମାନେ ଲାଗୁଛେ, 3000 ପ୍ଲସ୍ ଯେନ୍ଟା ନଉଛେ ଶିପିଂ ଫ୍ରି ଅଛି। ଫ୍ରି ହେ, ବହୁତ ସୁନ୍ଦର। ପୁରା ଓଡ଼ିଶା ନାଇଁ କେଁ? ଓଡ଼ିଶା, ହଁ। ଠିକ୍, ଠିକ୍। ଦେଖୁନ୍ କଲେକ୍ସନ। 4800ରେ। 4800 ଟଙ୍କା। ତ ଯଦି ଆପଣମାନେ ଆଜ୍ଞାକର୍ନୁ ଅନଲାଇନରେ 3000 ଭିତରେ ପରଚେସ କରୁଛନ୍ ତ ଜାଗା ଜାନିକରି ଶିପିଂ ଚାର୍ଜେସ ଲାଗ୍ବା, ଆଉ 3000 ଏବଭ ହେଲେ ନାଇଁ ଲାଗେ। ଠିକ୍, ଏ ଦେଖୁନ୍। କଲର ଅଛି, ଗ୍ରୀନ କଲରରେ। ଦେଖୁନ୍। ଏଟା ଗୋଟେ କଲର, ଏଟା 4800ରେ। 4800 ଟଙ୍କାରେ ଦେଖୁନ୍ କଲେକ୍ସନ। ଏଟା ବ୍ଲାଉଜ ପିସ୍ ବି ଆସବା। ପୁରା ଦୁକାନ କଲେକ୍ସନ, ବୟାନିକା କଲେକ୍ସନ ଦେଖୁନ୍, ପୁରା କ୍ୱାଲିଟି କଲେକ୍ସନ। ଏଟା ଗୋଟେ କଲର ଅଛି, ରେଡ୍ କଲର। ଏ ଦେଖୁନ୍, ରେଡ୍ କଲର କଲେକ୍ସନ। 4800। 4800 ଟଙ୍କା। ମୁଇଁ ଆପଣଙ୍କୁ ବାରମ୍ବାର କହେସି, ସବୁ ଭିଡିଓରେ କହେସି, ଆପଣମାନେ ଯେନେ ବି ଶାଢ଼ୀ ଘିନି ଯାଉଛନ୍, ତାର କଲର ଦେଖବେ, ବୁନା ଦେଖବେ, ସୂତା ଦେଖବେ, ତାର ବାଦେ ଶାଢ଼ୀ ଆନବେ। ଆପଣମାନେ ସବୁବେଲେ ବେଷ୍ଟ କ୍ୱାଲିଟି ଶାଢ଼ୀ ପାଇ ପାରବେ। ଦେଖୁନ୍ କଲେକ୍ସନ। 4500ରେ। 4500, 4500 ଟଙ୍କା। ଦେଖି ପାରୁଛନ୍? ବିହାଘରେ ଦେବା ଲାଗି ବହୁତ ବଢ଼ିଆ ଶାଢ଼ୀ ତାର ମାନେ। ତାର ମାନେ ଯିଏ ବି ନେବା, ତାର ମାନେ ସେ ବାହାରି ପାରେ କି ମତେ ଜୀବନ ସାରା ସୋର କରୁଥିବା ଆଜ୍ଞା। ପୁରା। ପ୍ରଶଂସା କରୁଥିବେ ଶାଢ଼ୀଟେ ଦେଇଥିଲେ ବୋଲି। 4000 କେତେ ବୋଇଲେ? 4500। 4500। ଏଟା ବି ରାମା ଗ୍ରୀନରେ, ହଁ। ଲକ୍ଷ୍ମୀ ପାଦ ଡିଜାଇନ ଅଛି। ରାମା ଗ୍ରୀନରେ ଲକ୍ଷ୍ମୀ ପାଦ। ଏ ଦେଖୁନ୍, ରାମା ଗ୍ରୀନରେ ଲକ୍ଷ୍ମୀ ପାଦ ଚିହ୍ନ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, 4500। ଦେଖି ପାରୁଛନ୍ କେନ୍ତା ହାଇଲାଇଟ ହଉଛେ? 4500। ପୁରା ସାଇନିଂ ବାଲା ନାଇଁ? ଦେଖୁନ୍, ସମ୍ବଲପୁରୀ ସୂତା ଶାଢ଼ୀର କ୍ୱାଲିଟି କଲେକ୍ସନ। ସୂତା ଶାଢ଼ୀ ବି ସାଇନିଂ ହଉଛେ। ଆର୍ ଦେଖୁନ୍, ଇ ଶାଢ଼ୀ ତ ଯେନ୍ତା କଲର ନା ସବୁବେଲେ ନାଇଁ ମିଲେ, ୟେଲୋ କଲରଟା। ହଁ, ହଁ। ଆଉ ବହୁତ ଖୋଜସନ୍ କଷ୍ଟମର ଏଟା। ବେଶୀ ଖୋଜସନ୍। ଆଚ୍ଛା। ବ୍ଲୁ, ଏଟା ତ ବଢ଼ିଆ କମ୍ବିନେସନ। ବଢ଼ିଆ, ବଢ଼ିଆ କମ୍ବିନେସନ ହେଇଛେ। ଏଟା ଅଛି 4500ରେ। 4500। ଠିକ୍। ତ ଦେଖୁନ୍, କ୍ୱାଲିଟି କାଣା ମୁଇଁ ଆପଣଙ୍କୁ ବତଉଛେ। ଦେଖୁନ୍, ଯେନ୍ତା ଏଇଟା ବୁନା ହେଇଛେ, ସୂତା ଦେଖୁନ୍, ପୁରା ଯେନ୍ତା ଗୁଟେ ଲାଇନରୁ ଯାଉଛେ, ଇଟା ହଉଛେ ବେଷ୍ଟ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ପହଚାନ। ବଢ଼ିଆ ଲାଗଲା ଇ କଲେକ୍ସନ। ଇ ଶାଢ଼ୀ ଦେଖୁନ୍। ଏଟା ଦେଖୁନ୍, ଡବଲ ବର୍ଡରରେ। ହଁ। ସପ୍ଟା। ସପ୍ଟା। ଧଡ଼ି ସପ୍ଟା ତାର ମାନେ। ଆଚ୍ଛା, ଆଚ୍ଛା, ଦେଖୁନ୍, ବାନ୍ଧ କେନ୍ତା ପଡ଼ିଛେ, ଦେଖି ପାରୁଛନ୍। ଇଟା ହଉଛେ ବେଷ୍ଟ ଶାଢ଼ୀର ପହଚାନ, ଦେଖୁନ୍। 5300। 5300। ହୁଏତ ଆପଣଙ୍କୁ କେନୁ ହାଇ କ୍ୱାଲିଟି ଶାଢ଼ୀ ମିଲୁଥିବା, ଲେକିନ୍ ଇ ରେଞ୍ଜରେ ନାଇଁ ମିଲୁଥିବା। ଦେଖୁନ୍, ବାକି ଇନର୍ ଶାଢ଼ୀ ପୁରା ବେଷ୍ଟ କ୍ୱାଲିଟି ହେ, ହାଇ କ୍ୱାଲିଟି ହେ। ଆଉ ଦାମ ଦେଖୁନ୍, 4000? 4700। 4700, ପୁରା ହୋଲସେଲ ଦାମ। ପୁରା ହୋଲସେଲ ଦାମ। ପୁରା ହୋଲସେଲ ଦାମ। ଦେଖିଲେ? ଆର୍ ଇ ଶାଢ଼ୀ ଦେଖୁନ୍। ସାଇନିଂ କରବା। Shining collection. Sambalpuri ସୂତା ଶାଢ଼ୀ ସାଇନିଂ, ମାନେ ପାଟ ଶାଢ଼ୀର କଲର ଇଥି ଦିଆ ହେଇଛେ, ଦେଖୁନ୍। ଏଟା 3800। 3800। ପାଟ ଶାଢ଼ୀ ଯେନ୍ତା ସାଇନିଂ ହେସି, ସମ୍ବଲପୁରୀ ସୂତା ଶାଢ଼ୀ ବି ହେନ୍ତା ସାଇନିଂ ହଉଛେ। ଦେଖୁନ୍। ଏଟା ବି 3800ରେ। 3800। ଏ ଦେଖୁନ୍। ବେଲୁନ ଶାଢ଼ୀ ଏଟା। ବେଲୁନ ଶାଢ଼ୀ ନାଇଁ? ଇଟା ତ ବିଶ୍ୱ ପ୍ରସିଦ୍ଧ ଶାଢ଼ୀ ଏ। ଆଉ ଇତାର ଦାମ କେବେ କମବାର ନାଇଁ, ବଢ଼ବାର ନାଇଁ, ହେଇଟା ଅଛେ। ଏଟା ପଦ୍ମ ଫୁଲ ଡିଜାଇନ। ପଦ୍ମ ଫୁଲ ଶାଢ଼ୀ। ବାକି ଆପଣମାନେ ଧ୍ୟାନ ଦଉନ୍, ଇଥି ଟିକେ ବାନ୍ଧ ମାନେ ସବୁ ଚେଞ୍ଜ ହେଇଛେ, ଯେନ୍ତା କି ଇଟା, ଇ ଜିନିଷଟା ଚେଞ୍ଜ ହେଇଛେ, ଅପଡେଟ୍ ହେଇଛେ। ତ ହେଇ ପୁରୁଣା ରେଟ୍ ହିଁ ଅଛେ, ନାଇଁ କେଁ? ଯେନ୍ ଯେନ୍ ଶାଢ଼ୀ ବି ଆପଣମାନଙ୍କୁ ଭଲ୍ ଲାଗଲା, ହଁ। ଯଦି ଯେ ବେଶୀ ତ ଯେ ଗୁଟେ ଗୁଟେ ଖୁଲି କରି ନା ଦେଖି, କହିଲେ ବି ସେଟା ଆମେ ଫୁଲ୍ ଭାବେ ଖୁଲି କରି ଫଟୋ ଭିଡିଓ ତାଙ୍କୁ ଦେଇ ପାରମୁ। ଆଉ ଏତ୍କି କହେମି। ଏତ୍କି ନି? ବହୁତ ବଢ଼ିଆ ଲାଗଲା ଆଜି ନୂଆ ନୂଆ କଲେକ୍ସନ ଦେଖିକିରି। ଠିକ୍ ତ ଆଜ୍ଞା, ଏଥର ମତେ ବିଦା ଦଉନ୍, ମୁଇଁ ବାହାରୁଛେଁ, ସାଙ୍ଗେ ମୋର୍ ଜୁହାର।